ରସବତୀ ମୋର ରାସେଶ୍ୱରୀ, ଉଠ ତ ଗୋ ରସବତୀ ମୋର ରାସେଶ୍ୱରୀ, ଉଠ ତ ଗୋ ରସବତୀ ମୋର ରାସେଶ୍ୱରୀ। ରସବତୀ ମୋର ରାସେଶ୍ୱରୀ, ଉଠ ତ ଗୋ ରସବତୀ ମୋର ରାସେଶ୍ୱରୀ, ଉଠ ତ ଗୋ ରସବତୀ ମୋର ରାସେଶ୍ୱରୀ। ଆରେ ଉଠ ମୋର ଗଲା ରତନ, ତୁମେ ମୋର ଆଖିର ସପନ। ଆରେ ଉଠ ମୋର ଗଲା ରତନ, ତୁମେ ମୋର ଆଖିର ସପନ। ସଖା ହୋ, ଟାଏଟ୍ ଖୋଲି ଟିକେ ଧନ, ଦେଖ ତ ଗୋ ରସବତୀ ମୋର ରାସେଶ୍ୱରୀ, ଉଠ ତ ଗୋ ରସବତୀ ମୋର ରାସେଶ୍ୱରୀ, ଉଠ ତ ଗୋ ରସବତୀ ମୋର ରାସେଶ୍ୱରୀ, ଉଠ ତ ଗୋ ରସବତୀ ମୋର ରାସେଶ୍ୱରୀ। ସଖା ହୋ, ଆରେ ଆହା ମୋର ଭାବର ମଲି ମେଲୁ କହର। ଆରେ ଆହା ମୋର ଭାବର ମଲି ମେଲୁ କହର। ଆର୍ ତୋର କହର ଲାଗି ସାଜିଛେ କଲା ଭମର। ଆର୍ ତୋର ଲାଗି ସରଗ ତାରା ତୁଲି ଆନମି। ଆର୍ ପରୀ ରାଇଜକୁ ଧନ ବୁଲେଇ ନେମି। କହେବୁ ହେଲେ ଧନ ତୁଲି ଆନମି ଜହ୍ନ, କହେବୁ ହେଲେ ଧନ ତୁଲି ଆନମି ଜହ୍ନ। ସଖା, ଥରେ ହେଲେ ଟାଟଡ଼େ କରି କିଏ ଆସିଛ ହେଲେ ବୋଲତେ। ସଖା ହୋ, ଟାଟଡ଼େ ଟିକେ ଧନ, ଦେଖ ତ ଗୋ ରସବତୀ ମୋର ରାସେଶ୍ୱରୀ, ଉଠ ତ ଗୋ ରସବତୀ ମୋର ରାସେଶ୍ୱରୀ, ଉଠ ତ ଗୋ ରସବତୀ ମୋର ରାସେଶ୍ୱରୀ, ଉଠ ତ ଗୋ ରସବତୀ ମୋର ରାସେଶ୍ୱରୀ। ସଖା ହୋ, ସଖା ହୋ, ଆରେ ମୁଇଁ ଆମ୍ବ ବଉଲ ଧନ ତୁଇ କଲା କୋଇଲି। ଆରେ ମୋର୍ ମନ୍ ଘିନି ନେଇଛେ ତ ତୋର୍ ମିଠା ବୋଲି। ମୁଇଁ କଲା ମେଘ ହେଲେ ତୁମେ ମୟୂରୀ ହୋଇ। ଆର୍ ମତେ ଟାକିଥିବ ଭାବର୍ ପରମେ ନାଇଁ। ହେବା ଭାବର୍ ବରଷା, ପାଉଛେ କେତେ ଦଶା। ହେବା ଭାବର୍ ବରଷା, ପାଉଛେ କେତେ ଦଶା। ସଖା ହୋ, ଆରାମ କରେ ଆଶା ହୋଇ, ଉଠ ତ ଗୋ ରସବତୀ ମୋର ରାସେଶ୍ୱରୀ, ଉଠ ତ ଗୋ ରସବତୀ ମୋର ରାସେଶ୍ୱରୀ, ଉଠ ତ ଗୋ ରସବତୀ ମୋର ରାସେଶ୍ୱରୀ। ତଥାପି ବି ନାଇଁ ଉଠୁଛନ୍। ବେଲେ କେନ୍ତା କରି ଉଠାମା? ଭଲ କରି ଉଠା। ଭଲ କରି ଉଠାମା। ଥାଉ ନା ହେଲେ ନାଇଁ ଉଠ ଯୋ ପଲାମା ନହେଲେ କାଁ। ଦେଖ ତ। କାଁ କର୍ମା ସେ? ଯୁଦ୍ଧକେ ଯିବୁ ଆର୍ ସର୍ ଲେପି ଗଲା ବେଲେ ହେବା? ବେଲେ କେନ୍ତା କର୍ମା? ଅଧା ବାଟ ଯିବୁ ଆର୍ ଫିରି ଆମି ବୋଲଛୁ। ନାଇଁ ହେଇପାରେ, ଉଠାମା ଏକା ନାଇଁ କା ସଖା। ହଇ କି ରାଧା ମାଇ, ରାଧା ମାଇ, ରାଧା ମାଇ। ଉଠ ଗୋ ବ୍ରଜ କିଶୋରୀ, ଉଠ ଗୋ ବ୍ରଜ କିଶୋରୀ, ଉଠ ଗୋ ବ୍ରଜ କିଶୋରୀ। ଓହୋ ରେ ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ହେ କରୁଣା ସାଗର ହରି, ଦୀନବନ୍ଧୁ ଦୈତାରୀ କୃଷ୍ଣ କେଶବ ହରି, ଆଜ୍ ମୁଇଁ ତମକେ ଭେଟି କରି, ଆଜ୍ ମୁଇଁ ତମକେ ପାଇ କରି, ଇ ନାରୀ ଜନମ ଥି ମୁଇଁ ଧନ୍ୟ ହେଇଯାଇଛେଁ, ଧନ୍ୟ ହେଇଯାଇଛେଁ, ଧନ୍ୟ ହେଇଯାଇଛେଁ। ଧନ୍ୟ ହେଇଗଲା ଆଜି ମୋର ନାରୀ ଜନମ। ଧନ୍ୟ ହେଇଗଲା ଆଜି ମୋର ନାରୀ ଜନମ। ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ଆଜ୍ କେତେ ପୁଣ୍ୟ କରିଛନ୍ ଇ ଗ୍ରାମବାସୀମାନେ, ଯେ କି ରାଧା କୃଷ୍ଣର ପ୍ରେମ ଭାବକେ ଶ୍ରବଣ କରବେ। କେତେ ପୁଣ୍ୟ କରିଛନ୍ତି ଏ ଗ୍ରାମବାସୀଗଣ, ଦୀନବନ୍ଧୁ ଗ୍ରାମବାସୀଗଣ। ରାଧା କୃଷ୍ଣ ପ୍ରେମ ଭାବ କରିବେ ଶ୍ରବଣ। କେତେ ପୁଣ୍ୟ କରିଛନ୍ତି ଏ ଗ୍ରାମବାସୀଗଣ, ଦୀନବନ୍ଧୁ ଗ୍ରାମବାସୀଗଣ। ରାଧା କୃଷ୍ଣ ପ୍ରେମ ଭାବ କରିବେ ଶ୍ରବଣ। କରୁଣା ସାଗର ହରି ମୋର ସନ୍ଦେହ କର ମୋଚନ। ପଚାରିବା ପ୍ରଶ୍ନ ଗୋଟିକ, ପଚାରିବା ପ୍ରଶ୍ନ ମୋର। ପଚାରିବା ପ୍ରଶ୍ନ ମୋର, ସନ୍ଦେହ କର ମୋଚନ। ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ହେ ପ୍ରଭୁ, ମୁଇଁ ତମକେ କଥା ଗୁଟେ ପଚରାମି, ଇଟା ମତେ ପ୍ରଶ୍ନ କରୁଛନ୍ ବୋଲିକରି ନାଇଁ ଭାବ। ତମରନୁ ମୁଇଁ କିଛି ଜ୍ଞାନ ଭିକ୍ଷା ମାଗୁଛେଁ। ଦିନେ କାଣା ହେଇଛେ ଜାନିଛ କେଁ? ପିତାଙ୍କୁ କହିଲା କର୍ମ ଅଟେ ଭଗବାନ, କର୍ମ ଅଟେ ଭଗବାନ, ଅନ୍ୟଥା ନୁହଇ କେବେ ଶ୍ରୀମୁଖ ବଚନ। ଦିନେ ତମର ବାପାକେ କାଣା କହିଛେ ଜାନିଛ? ଭର୍ତ୍ତା ତ କର୍ମ ପଦେ ସେବ, କର୍ମ ହୁ ନାହିଁ ଅନ୍ୟ ଦେବ। କର୍ମ ହିଁ ଭଗବାନ ବୋଲିକରି କହିଛ। ଅଲଗା କାହାକେ କହିଥିଲେ ବିଶ୍ୱାସ ନାଇଁ କରିଥିତୁ, ଯେହେତୁ ତମର ବାପାକେ କହିଛ, ବିଶ୍ୱାସ କରସୁଁ। ପିତାଙ୍କୁ କହିଲ କର୍ମ ଅଟେ ଭଗବାନ, କର୍ମ ଅଟେ ଭଗବାନ, ଅନ୍ୟଥା ନୁହଇ କେବେ ଶ୍ରୀମୁଖ ବଚନ। ନାରୀଙ୍କର ପତି ଗୁରୁ ପତି ନାରାୟଣ, ଦୀନବନ୍ଧୁ ପତି ନାରାୟଣ। ନାରୀଙ୍କର ଗୃହ କର୍ମ ମହତ ବିଧାନ, ନାରୀଙ୍କର ଗୃହ କର୍ମ ମହତ ବିଧାନ। ଗୃହେଷୁ କର୍ମ ଆଚରି ତରି ପାରିବ କି ନାରୀ? ଗୃହେଷୁ କର୍ମ ଆଚରି ତରି ପାରିବ କି ନାରୀ? ପତି ଶାଶୁ ଶ୍ୱଶୁର ସେବାରେ ଲାଭ ହୁଏ କି ନିର୍ବାଣ? ପତି ଶାଶୁ ଶ୍ୱଶୁର ସେବାରେ ଲାଭ ହୁଏ କି ନିର୍ବାଣ? ରାମ ବୋଲେ କହ ମତେ ହେ ପ୍ରଭୁ ଜଗମୋହନ। ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ହେ ପ୍ରଭୁ, ମୁଇଁ ଯେନ୍ ମୋର୍ ସ୍ୱାମୀକେ ଭଗବାନ ବୋଲିକରି ମାନୁଛେଁ, ତାକର୍ ସେବା କରୁଛେଁ, ମୋର୍ ଶାଶ୍ ଶ୍ୱଶୁରର୍ ସେବା କରୁଛେଁ, ଗୃହର ସୁଲକ୍ଷଣୀ ହେଇଛେଁ, ଗୃହର ନୀତିକର୍ମ କରୁଛେଁ, ମୁଇଁ ଗୃହର ଲକ୍ଷ୍ମୀ ଯେନ୍ ହେଇଛେଁ, ମୋର୍ ଛୁଆ ପୋତାର୍ ସେବା କରୁଛେଁ, ହେଁ? ଏଥିରେ ମୁଇଁ ନିର୍ବାଣ ଲାଭ କରି ପାରମି କେଁ? ଜନ୍ମ ମୃତ୍ୟୁ ଚକ୍ରରୁ ବାହାରି ଯାଇ ପାରମି କେଁ? ସେ ପ୍ରଭୁଙ୍କୁ ଭେଟେଇ ପାରମି କେଁ? ମୁଇଁ ତ ସବୁବେଲେ ଗୃହର କର୍ମରେ ବ୍ୟସ୍ତ ରହୁଛେଁ, ଲୀନ ରହୁଛେଁ। ମୁଇଁ କାଣା କରମି ଯେ ସେ ପ୍ରଭୁଙ୍କୁ ଭେଟି ପାରମି? ଇ କଥା ଟିକେ ବୁଝେଇ କରି କହେବ। ଇଟା ତ ମୋର୍ ଲାଗି ଏକଲି ନାଇଁ ସେ, ଯେତେ ମା ମାନେ ଅଛନ୍, ତାକର୍ ଲାଗି ଏ। ମତେ ଟିକେ ଇଟା ବୁଝେଇଦେବ। ସଖା ହୋ, ମାଇ ଘରେ କେଡ଼େ ସୁନ୍ଦର କଥାଟେ ପଚରେଛନ୍। କାଣା ଜାନିଛ? ମୁଇଁ ତ ହଉଛେ ଗୁଟେ ନାରୀ। ମୁଇଁ ତ ହଉଛେ ଗୁଟେ ନାରୀ। ମୁଇଁ କେତେବେଲେ ଆର୍ ସମୟ ପାଇମି ଯେ ଭଗବାନଙ୍କର ନାଁ ଜପମି? ମୁଇଁ ତ ସଦା ସର୍ବଦା ମୋର୍ ଗୃହର କାର୍ଯ୍ୟରେ ଲୀନ ହେଇକରି ଅଛେଁ। ମୋର୍ ଛୁଆ ପିଲାର ସେବା କରୁଛେଁ, ମୋର୍ ଶାଶ୍ ଶ୍ୱଶୁରର ସେବା କରୁଛେଁ, ମୋର୍ ସ୍ୱାମୀର ସେବା କରୁଛେଁ, ମୋର୍ ପରିବାରକେ ଅତି ଉତ୍ତମ କରି ରାନ୍ଧି ବାଢ଼ି କରି ଖାଇବାର୍କେ ଦଉଛେଁ। ମୋର୍ ପାଖେ ତ ଆର୍ ସମୟ ନାଇଁ ରହବାର୍। ସକାଲୁ ଉଠୁନ୍ ସାର୍ ଘରର କାମ କରୁଛେଁ। ତ ମତେ ଇଟା କହ, ମୁଇଁ କାଣା କଲେ, କେନ୍ତା କରି ସେ ଭଗବାନକୁ ପାଇପାରମି, ନିର୍ବାଣ ଲାଭ କରିପାରମି, ଇ ଜନ୍ମ ମୃତ୍ୟୁ ଚକ୍ରରୁ ବାହାରି ଯାଇପାରମି, ଇ ନାରୀ ଜନ୍ମରୁ ମୁକ୍ତି ପାଇପାରମି ଯେ ମତେ ବୁଝିକରି କହ ବୋଲୁଛନ୍। ସଖା, ଇଟା ତାକର୍ ଲାଗି ଏକଲେ ନାଇଁ ସେ। ଇନେ ଯେତ୍କି ଭି ମୋର୍ ମା ମାନେ ବସିଛନ୍, ମୋର୍ ବହେନ୍ ମାନେ ବସିଛନ୍, ତାଙ୍କର୍ ଲାଗି କଥାଟେ ପଚରେଇଛନ୍। ସଖା, କହିଦେମା ନାଇଁ କେଁ? ଘରେ ତ ଅଛ ଗୋ ମାମୁଁ। ତମେ କହ ତ ପହେଲା। ଯେ ମା ମାନେ ଗୋ, ମନ ଧ୍ୟାନ ଦେଇକରି ଟିକେ ଶୁନୁଥ ଗୋ ମୋର୍ ମା ମାନେ। ଯେ ସଖା ହୋ, ହେନ୍ତା ହେଲେ କହିଦେମା ନାଇଁ କେଁ? ଆଗୋ ଅନେକ ଜନ୍ମର କର୍ମ ଫଳ ନେଇ ଧନରେ ମନୁଷ୍ୟ ଜନମ ପାଇ। ଉଡ଼ା ବୁଡ଼ା ଚଳଚଳ ମଧ୍ୟରେ ଗୋ ଧନରେ ଜନମ ଶ୍ରେଷ୍ଠ ହୋଇ। ଆଗୋ ଦୁର୍ଲଭ ଅଟଇ ମନୁଷ୍ୟ ଶରୀର ଗୋ, ମାଇ ଗୋ ନର୍କ ନିସ୍ତାରଣ ଦ୍ୱାର। ମୁକ୍ତି ମାର୍ଗ ଦିଶେ ମନୁଷ୍ୟ ଶରୀରେ ଗୋ। ଧନରେ ଘେନି ପୂର୍ବ କର୍ମ ଫଳ। ମାଇ ଗୋ। ହଁ ଗୋ। ତମେ ମାନେ ଗୁଟେ ଜନ୍ମ ନେଇଛ ବୋଲିକରି ନେଇ ଭାବ। ହଁ। ଅନେକ ଜନ୍ମ ଲାଭ କରିଛ। ସତେ। ସେ ଜନ୍ମ ମାନକରେ ଯେନ୍ ଭଲ୍ କର୍ମ କରିଛ, ହଁ। ସେ କର୍ମ ଫଳ ମାନେ ଗଚ୍ଛିତ ହେଇକରି ଥିସି। ହଁ। ଯେତେବେଲେ ମନୁଷ୍ୟ ଶରୀର ପାଇବାର ଏତ୍କି କର୍ମ ଫଳ ଗଚ୍ଛିତ ହେଇଯାଏସି, ହଁ। ତେବେ ଯେକରି ଆମେ ମାନେ ସମସ୍ତେ ଗୁଟେ ଗୁଟେ ମାନବ ଶରୀର ପ୍ରାପ୍ତ କରିଛୁଁ। ହେନ୍ତା କେଁ? ଉଡ଼ା ବୁଡ଼ା ଚଲ ଅଚଲ, ଇ ଚାରିଖାନି ଜୀବ ମଧ୍ୟରେ ଶ୍ରେଷ୍ଠ ଜୀବ ହଉଛେ ମନୁଷ୍ୟ ଜୀବ। ହଁ ଗୋ। ଉଡ଼ା ବେଲେ କାଣା ଜାନିଛ ସୁନା? କାଣା ଗୋ ଧନ? ଉଡ଼ା ବେଲେ ଯେନ୍ ମାନେ ଆକାଶ ମାର୍ଗରେ ଉଡ଼ସନ୍, ହଁ। କୀଟ ପତଙ୍ଗ ପକ୍ଷୀ, ତାଙ୍କୁ ବୁଝାସି। ସତେ କେଁ? ବୁଡ଼ା ବେଲେ କାଣା ଜାନିଛ? ଯେନ୍ ମାନେ ଜଲ ମଧ୍ୟରେ ବୁଡ଼ି କରି ରହେସନ୍, ଯେନ୍ତା କି ସରୀସୃପ ବେଙ୍ଗ, ତାଙ୍କୁ ବୁଝାସି। ସତେ କେଁ? ଚଲ ବେଲେ କାଣା ଜାନିଛ ସୁନା? ନାଇଁ ଗୋ। ଏ ପୃଥିବୀ ପୃଷ୍ଠରେ ଯେତେ ଭି ଆମେ ମାନବ ମାନେ, ଜୀବଜନ୍ତୁ ମାନେ ଚଳପ୍ରଚଳ କରୁଛନ୍, ହଁ, ହଁ। ତାଙ୍କୁ ବୁଝାସି ଗୋ ସୁନା। ହେନ୍ତା କେଁ? ଅଚଲ ବେଲେ ଆମର ପୃଥିବୀ ପୃଷ୍ଠରେ ଥିବା ଗଛ ଲତା ମାନଙ୍କୁ ବୁଝାସି ଗୋ ସୁନା। ସତେ କେଁ ଗୋ? ସେଥିର୍ ଲାଗି ଭାଗବତରେ ଗୋଟେ ପଦ ଅଛେ, ଅନେକ ଜନ୍ମ ପୁଣ୍ୟ ଫଳେ ମନୁଷ୍ୟ ଜନ୍ମ ରବି ତଳେ, ହଁ, ହଁ। ଦୁର୍ଲଭ ମନୁଷ୍ୟ ଶରୀର, ଆରେ ନରକ ନିସ୍ତାରଣ ଦ୍ୱାର। ତମେ ଯେନ୍ ଅନେକ ଜନ୍ମର ପୁଣ୍ୟ ଫଳ ଯେନ୍ କରିଥିଲ, ସେ ପୁଣ୍ୟ ଫଳର ଫଳ ହଉଛେ, ତାର କର୍ମ ହଉଛେ ଏଟା, ଆମେ ଯେନ୍ ମାନବ ଶରୀରଟେ ପାଇଛୁଁ। ଆରେ ମାନବ ଶରୀର ହଉଛେ ଅତି ଦୁର୍ଲଭ, ଅତି ତାର ମାନେ ଦୁଃଖ ଆଇଲେ ବି ସହେବାର୍କେ ପଡ଼ବା। ଯେତେ ଦୁଃଖ ଝଡ଼ ଜଞ୍ଜା ଆସୁ ମଧ୍ୟ ଏ ଶରୀରକେ ସବୁ ସହେବାର୍କେ ପଡ଼ବା। ହେନ୍ତା କେଁ ଗୋ? ହଏ, ହଏ, ସେଥିର୍ ଲାଗି କାଣା କହେଛେ ଜାନିଛ? କାଣା କହେଛେ? ଧନ୍ୟ ଧରିତ୍ରୀ ମଣ୍ଡନା, ଧନ୍ୟ ଧରିତ୍ରୀ ମଣ୍ଡନା, କେଳି ପ୍ରବୀଣା ନବୀନା, କେଳି ପ୍ରବୀଣା ନବୀନା। କେଳି ପ୍ରବୀଣା ନବୀନା, କେଳି ପ୍ରବୀଣା ନବୀନା। ଧନ୍ୟ ଧରିତ୍ରୀ ମଣ୍ଡନା। ମାଇ ଗୋ। ହଁ ଗୋ। ଧନ୍ୟ ଧରିତ୍ରୀ ମଣ୍ଡନା ବେଲେ, ହଁ। ଇ ମାଟି ମାର ଉପରେ ଯେତ୍କି ଭି ମୋର୍ ମା ବହେନ ମାନେ ମଣ୍ଡନ କରି କରି ଅଛନ୍, ହଁ, ହଁ। ତାଙ୍କୁ ବୁଝାସି ଗୋ ସୁନା। ସତେ କେଁ? ଆର୍ ଦୁଇ କୁଲର ହିତ ପାଇଁ ନାରୀଙ୍କର ଜନ୍ମ ସିନା, ଜନ୍ମ ସିନା, ଜନ୍ମ ସିନା, ଜନ୍ମ ସିନା। ଆର୍ ଦୁଇ କୁଲର ହିତ ପାଇଁ ନାରୀଙ୍କର ଜନ୍ମ ସିନା। ଧନ୍ୟ ଧରିତ୍ରୀ ମଣ୍ଡନା। ମାଇ ଗୋ। ହଁ ଗୋ। ଦୁଇ କୁଳର ହିତ ପାଇଁ ନାରୀଙ୍କର ଜନ୍ମ ସିନା। ହଁ, ହଁ। ନାରୀମାନଙ୍କର ଦୁଇଟା ଲୟ ଥିସି ଗୋ। କାଏଁ କାଏଁ ଲୟ ଥିସି? ନାରୀମାନଙ୍କର ଦୁଇଟା ଲୟ ଥିସି। ଗୋଟେ ହେଲା ପିତୃଲୟ, ହଁ, ହଁ। ଏବଂ ଆଉ ଗୋଟେ ହେଲା ଶ୍ୱଶୁର ଲୟ। ସତେ କେଁ? ପିତୃଲୟ ବେଲେ ନିଜର ମା ଘରକେ ବୁଝାସି, ଶ୍ୱଶୁର ଲୟ ବେଲେ ନିଜର ଶାଶୁ ଘରକେ ବୁଝାସି। ହଁ, ହଁ। ଗୁଟେ ନାରୀକେ ସଦା ସର୍ବଦା ଦୁହି କୁଳର ହିତ କର୍ମ କରବାର୍ ଲାଗି ବୋଲି କରି ନାରୀକେ ଦୁହିତା ବୋଲି କୁହାହେଲା ଗୋ ସୁନା। ହେନ୍ତା କେଁ? ଦୁହି କୁଳର ହିତ କର୍ମ ବେଲେ କାଣା ଜାନିଛ? ନାଇଁ ଗୋ। ଦୁହି ପରିବାରର ମଙ୍ଗଳ କାମନା କରବାରଟା। ହେନ୍ତା କେଁ? କେନ୍ଥି କରି ମୋର୍ ମା ଘରର ଲୋକେ, ମୋର୍ ଶାଶୁ ଘରର ଲୋକକୁ ମୁଇଁ ଖୁସ୍ କରି ରଖି ପାରମି, ସେଥିର କାମନା କରବାରଟା। ହଁ, ହଁ। ଆରେ ଦୁହି କୁଳର ମାନ ମର୍ଯ୍ୟାଦା ରକ୍ଷା କରବାରଟାକେ ସଖା ହୋ। ସେଥିର୍ଲାଗି ଗୁଟେ ନାରୀକେ ଦୁହିତା ବୋଲି କୁହାଯାଏସି। ହଁ। ଦୁହି କୁଲର ହିତ କର୍ମ ବେଲେ ଖାଲି ଭାତ ତୁନ୍ ରାନ୍ଧି ଦେଲେ ନାଇଁ ହୁଏସେ। ସତେ କେଁ? କାଣା ଜାନିଛ? କାଣା ଗୋ? ଦୁହି କୁଲର ମାନ ମର୍ଯ୍ୟାଦା ସମ୍ମାନକେ ରକ୍ଷା କରି କରି ଚାଲସି ସଦା ସର୍ବଦା। ହଁ। ଗୁଟେ ନାରୀ। ସତେ କେଁ? ଯେତେବେଲେ ମା ଘରେ ଥିବା, ଦେଖ ଧନ, ପାଠ ପଢ଼ି ଯାଉଛୁ, ତୋର ବୁଆ ତୋତେ କେତେ ଦୁଃଖେ ସୁଖେ ପାଠଟେ ପଢ଼ଉଛେ, ଭଲ୍ ବାଟେ ଯିବୁ, ଭଲ୍ ବାଟେ ଆଇବୁ ବୋଲବେ। ସେନର୍ ମାନ ମର୍ଯ୍ୟାଦା ରକ୍ଷା କଲା। ହଁ। ଯେତେବେଲେ ବଢ଼ି କରି ନିଜର ଶାଶୁ ଶ୍ୱଶୁର ଘରକେ ଯିବା, ନିଜର ଶାଶୁ ଶ୍ୱଶୁର ବୋଲବେ, ଦେଖ ରେ ମା, ତୁଇ ଆମର ଘରର ବହୂ ଆଉ। ହଁ। ଯେ ଆମର୍ ନିକେ କୁନା ପାତିଟେ ଆଇଲା, ପାନ୍ ଗଡ଼େ ଦେଇକରି ମୁଡ଼ିଆଟେ ମାରବୁ। ଯେ ନାଇଁ ରେ, ସେ ଅମକାର ବହ ଭଲଟେ ବୋଲିକରି ବୋଲବେ। ସେ ଦୁହି କୁଲର ହିତ କର୍ମ କରବାର୍ ଲାଗି ବୋଲିକି, ଦୁହି କୁଲର ମାନ ମର୍ଯ୍ୟାଦା ରକ୍ଷା କରବାର୍ ଲାଗି ବୋଲିକରି, ହଁ। ଆଜି ଗୁଟେ ନାରୀକେ ଦୁହିତା ବୋଲି କୁହାହେଲା। ହଏ ଗୋ। ଆର୍ କେନ୍ତା ଅଛେ ଜାନିଛ? କେନ୍ତା ଗୋ? ଆଜିକାଲି ଜମାନାରେ ହଉ କି ଯେନ୍ତା ବି ହଉ, ଗୁଟେ ପୁଅକେ ଯଦି ପଚରାବ କେନ୍ ଗାନେ ବିହା ହଉଛୁ ବୋଲେ କାଁ ବୋଲବା ସଖା? କାଁ ବୋଲବା? କିନ୍ତୁ ଗୁଟେ ନାରୀକେ ପଚରାବ, ତୁଇ କେନ୍ ଗାନେ ବିହା ହଉଛୁ ବୋଲେ, ମୁଇଁ ସେ ଅମକା ଗାନେ ଖଟି ଯାଉଛେଁ ବୋଲବା। ଖଟି ଯାଉଛେଁ କାଁ ହେଲା ଯେ ବୋଲସି? କାଁ ହେଲା ଯେ କହେସି? ପୂର୍ବ ଜନ୍ମରେ ତମେ ତମର ମାତା ପିତା, ତମର ଶାଶୁ ଶ୍ୱଶୁର, ତମର ସ୍ୱାମୀ, ତମର ଛୁଆ ପିଲାର କିଛି ଋଣ ଲାଗିଥିଲ ବୋଲିକରି ଇ ଜନ୍ମରେ ନାରୀ ହେଇକରି ଜନ୍ମ ହେଇଛ, ଆର୍ ତାଙ୍କ ଋଣ ଛୁଟି ଯାଉଛ। ହେନ୍ତା କେଁ? ନା ହୋ ସଖା। ହେଁ? ଆଜକାଲିର ଜମାନାରେ ଆର୍ କେନ୍ତା ହଉଛେ ଜାନିଛ ସୁନ? କେନ୍ତା ହଉଛେ ଗୋ ଧନ? କାହାର ଘରେ ଯଦି ଝିଅଟେ ଜନମ ହେଲା ବେଲେ ସଖା, ମୁହଁ ମାନେ ଦେଖି ପାରବ, ନିଜର ଆଇର ତ ମନ କୁହୁଲି ଯାଉଥିବା। ମୋର୍ ବହକେ 10ଟା ଜାଗାନେ ଡକ୍ଟର ଦେଖାଲି, ତଥାପି ବି ପୁଅଟେ ଜନମ ନାଇଁ ହେଲା ଆଜ୍ଞା, ବୋଲବେ କି ନି? ହଁ, ମୋର୍ ବହକେ ନେଇ କରି ଏତ୍କି ଏତ୍କି ଧୁରିଆ, କାହିଁ ଭୁବନେଶ୍ୱର ସିଟି ନୁ ଆନଲି, ତଥାପି ବି ମୋର୍ ବହକେ ପିଲାଟେ ନାଇଁ ହେଲା। ନାତିର୍ ମୁଖ ନାଇଁ ଦେଖି ପାରବାର୍ ମୁଇଁ ବୋଲବେ। ମରବାର୍ ଆଘରୁ ହେଲେ ମୋର୍ ନାତିର୍ ମୁହଁ ଟିକେ ଦେଖତି ବୋଇଲେ ମୋର୍ ଆତ୍ମା ଶାନ୍ତି ଲାଗତା ବୋଲବେ ସଖା। କିନ୍ତୁ ଅକସ୍ମାତ୍ ଯଦି ପୁଅଟେ ଜନମ ହେଇଯାଉଛେ ବୋଇଲେ ସଖା, କେନ୍ ଡଣ୍ ଆନମା ଯେ ଦେଖବ, ଇଥର ଡଣ୍ କର୍ମା, ଆଡ଼କିଷ୍ଟା, ଆଡ଼କିଷ୍ଟା ଡଣ୍ ଦୁଇଟା କର୍ମା, ହିଆଡ଼େ ଫାଲି ଆର୍ ହିଆଡ଼େ ଫାଲି ନାଚୁଥିବେ ତ ବୋଲବେ। ସଖା ହୋ, ଆର୍ ଅଜା ଏନି ନାଚି ଜାନୁଥିଲା ବି, ବାଡ଼ି ଧରି ଏନ୍ତା କରି ନାଚେ ନା ହୋ ସଖା। ଆଜକାଲି ହେନ୍ତା ହଉଛେ କି ନି? ନାଇଁ, ନାଇଁ, ହଉଛେ ହୋ। ଆଏ କି ନି ସଖା? ହଁ। ଆର୍ ଗୁଟେ କଥା କାଣା ଜାନିଛ ସୁନ? କାଣା ଗୋ ଧନ? କିନ୍ତୁ ଆମର ଏ ମନୁଷ୍ୟ ଜନ୍ମକେ ପାରି କରବାର୍ ଲାଗି ହେଲେ 84ଟା ନର୍କ ଅଛେ ଗୋ ସୁନ। କେତେଟା? 84ଟା ନର୍କ ଅଛେ। ହେନ୍ତା କେଁ? ଗୁଟେ ଘରେ ଯଦି ଗୁଟେ ଝିଅଟେ ଜନ୍ମ ହଉଛେ ବେଲେ ନିଜର ମା ବାପାକେ କେତେଟା ନର୍କରୁ ପାରି କରିଦେଇ ପାରବା ଜାନିଛ? କେତେ ଗୋ? 19ଟା ନର୍କରୁ ପାରି କରିଦେଇ ପାରବା। 19ଟା ଗୋ ବାବୁ? ଗୁଟେ ଘରେ ଯଦି ଗୁଟେ ଝିଅଟେ ଜନ୍ମ ହଉଛେ ବେଲେ ନିଜର ମା ବାପାକେ 19ଟା ନର୍କରୁ ପାରି କରିଦେଇ ପାରବା। ହଁ, ହଁ। କିନ୍ତୁ ଗୁଟେ ଘରେ ଯଦି ଗୁଟେ ପୁଅଟେ ଜନ୍ମ ହଉଛେ ବେଲେ ନିଜର ମା ବାପାକେ ମାତ୍ର ଗୁଟେ ନର୍କରୁ ପାରି କରବା। ମାତ୍ର ଗୁଟେ ନ? ହଁ, ହଁ। ଗୁଟେ ଘରେ ଯଦି ଗୁଟେ ପୁଅଟେ ଜନ୍ମ ହଉଛେ ବେଲେ ମାତ୍ର ଗୁଟେ ନର୍କରୁ ପାରି କରବା। ସେ ନର୍କର ନାମ ହଉଛେ ପୂତ ନାମକ ନର୍କ। ସତେ କେଁ? ଆର୍ ଗୁଟେ କେନ୍ତା ହେଇଛେ ଜାନିଛ ସୁନ? କେନ୍ତା ହେଇଛେ ଗୋ? ସେ ଝିଅ ଯେତେବେଲେ ବଡ଼ ହେଇକରି ନିଜର ଶାଶୁ ଶ୍ୱଶୁର ଘରକେ ଖଟି ଯିବା, ନିଜର ଶାଶୁ ଶ୍ୱଶୁରକେ କେତେଟା ନର୍କରୁ ପାରି କରିଦେଇ ପାରବା ଜାନିଛ? କେତେ ଗୋ? 61ଟା ନର୍କରୁ ପାରି କରିଦେଇ ପାରବା। 61ଟା ଗୋ ବାବୁ? ହଏ, ହଏ। ଗୁଟେ ଘରେ ଯଦି ଗୁଟେ ଝିଅଟେ ଜନ୍ମ ହଉଛେ ବେଲେ ନିଜର ମା ବାପାକେ 19ଟା ନର୍କରୁ ପାରି କରବା। ହଁ। ପୁଅଟେ ଜନ୍ମ ହେଲେ ଗୁଟେ ନର୍କରୁ ପାରି କରବା। ହଁ। ଆର୍ ସେ ଝିଅ ଯେତେବେଲେ ବଡ଼ ହେଇକରି ନିଜର ଶାଶୁ ଶ୍ୱଶୁର ଘରକେ ଯିବା, ନିଜର ଶାଶୁ ଶ୍ୱଶୁରକେ 61ଟା ନର୍କରୁ ପାରି କରବା। ହଏ ଗୋ ବାବୁ। ବେଲେ ତିନିଟା ମିଶିକରି କେତେଟା ନର୍କ ହେଲା ଗୋ? 81ଟା ଗୋ। ଆର୍ ଯେନ୍ ତିନିଟା ନର୍କ ରହେଲା ସୁନ, ସେଟା ପଞ୍ଚମହାଯଜ୍ଞ କରି କରି ସେ ନର୍କରୁ ଆମେ ମୁକ୍ତି ପାଇ ଯାଇ ପାରମା ଗୋ। ହେନ୍ତା କେଁ? ହଏ, ହଏ। ସେଥିଲାଗି ଯେତ୍କି ଭି ମୋର୍ ମା ବାପା ମାନେ ଅଛ, ଆମେ ହାତ ଯୋଡ଼ି କରି ଆପଣମାନଙ୍କୁ ଅନୁରୋଧ କରୁଛୁଁ, କାର୍ ଘରେ ଯଦି ଝିଅ ଜନ୍ମ ହେଲା ବେଲେ ମନ୍ ଦୁଃଖ କେଭେ ନାଇଁ କରବ, ମୋର୍ ଘରକେ ଲକ୍ଷ୍ମୀ ଆଏଲା ବଲବ। ଆଜକାଲି ସରକାର ବି କହେଲାନ, ବେଟି ପଢ଼ାଓ ଆର୍ ବେଟି ବଚାଓ ବଏଲା। ଝିମାନେ 10,000 ଟଙ୍କା ଷ୍ଟାଇପେଣ୍ଡ ପାଇଲେ ପୁଅମାନେ 5,000 ପାଉଛନ୍। କେଡ଼େ ଦୁଃଖର କଥା। ଯେନ୍ ପୁଅକେ ଛାତି ପିଟି କରି ଜନ୍ମ ଦେଇଥିବ, ସେ ଦିନୁ ଦିନକେ ବଲା, ଦେଖ ମା, ମତେ ଓପୋ, ଭିଭୋ, 6 3, 15 3, 16 3 ନାଇଁ ଆନିଦେଲେ ମୁଇଁ ପାଠ ନାଇଁ ପଢ଼େ। ମୋର୍ ସାର୍ ମତେ ଅନଲାଇନରେ ପାଠ ପଢ଼ାବେ ବଲବା। ମତେ ଆଇଫୋନ୍ ନାଇଁ ଆନିଦେଲ ବଏଲେ ଘରୁ ପଲାମି ନ ତାମିଲନାଡୁ ବଲବା। ଆଏ କି ନି ସଖା? କିନ୍ତୁ ଝିଅ କାଁ ବଲବା? ନାଇଁ ବାପା, ହେ ପଏସା ଥାଉ ଯେ ମୁଇଁ ଆର୍ ଟିକେ ପାଠ ଦୁଇ ଅକ୍ଷର ପଢ଼ମି, ଆର୍ କେନ୍ ଚାକରି ବାକରିଟେ କରମି ବଲବା। ହଏ ଗୋ ବାବୁ। ଆଏ କି ନି? ସେଥିର୍ଲାଗି ଆର୍ କାଣା କୁହାହେଇଛେ ଜାନିଛ? କାଣା କୁହାହେଇଛେ? ଆର୍ ପୂର୍ବ ଜନ୍ମ କର୍ମ ଫଳେ ମିଲେ ଶରୀର, ଧନରେ ମିଲେ ଶରୀର, ରାନୀ ଗୋ ମିଲେ ଶରୀର। ଋଣାନୁବନ୍ଧନ ପାଇଁ ଗୋ ଏ ଖେଳ ଘର। ଆର୍ ଋଣ ଛୁଟି ନ ପାରିଲେ ମୁକ୍ତି ନ ମିଲେ, ରାନୀ ମୋର ମୁକ୍ତି ନ ମିଲେ, ଧନ ଗୋ ମୁକ୍ତି ନ ମିଲେ। ଆର୍ ଋଣ ପରିଶୋଧ ହୁଏ ନାରୀ ଜନ୍ମରେ। ଏଣୁ ଏ ନାରୀ ଜନମ ହୋଇଥାଏ ପରାଧୀନ। ଆର୍ ଦିଶଇ ମୁକ୍ତିର ପଥ ଶ୍ରୀରାମ କରେ ଭାବନା। ଧନ୍ୟ ଧରିତ୍ରୀ ମଣ୍ଡନା। ବହୁତ ଗୁଡ଼େ ଆଜ୍ଞାମାନେ ଆସିକରି ଏବଂ ଆମର ମା ଗୋଟେ ଆସିକରି ଆମର କୃଷ୍ଣ କଳାରେ, ରାଧା କଳାରେ, କୁଟିଲା କଳାରେ ଏବଂ ଢୋଲିଆ କଳାରେ ମନମୁଗ୍ଧ ହୋଇକରି କିଛି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ତାଙ୍କର ଆଶୀର୍ବାଦ ଆମକେ ପ୍ରାପ୍ତ ହଉ ବୋଲ ଆନନ୍ଦେ ଏକବାର। ହରି ବୋଲ। ଧନ ଜନ ଗୋପଲକ୍ଷ୍ମୀରେ ତାଙ୍କର ଘର ପରିପୂର୍ଣ୍ଣ ହଉ ବୋଲ ଆନନ୍ଦେ ଏକବାର। ହରି ବୋଲ। ସେ ମାଙ୍କର ଲାଖ କାଚ ଚୁଡ଼ି ବଜ୍ର ରହୁ, ସିନ୍ଦୁର ଅତୁଟ ରହୁ, ପୁତ୍ର ଦୁହିତାରେ ସୁଖ ପ୍ରାପ୍ତି କରନ୍ତୁ ବୋଲ ଆନନ୍ଦେ ଏକବାର। ହରି ବୋଲ। ଆହୁରି ବାରେ। ହରି ବୋଲ। ଯେ ମାଇ ଗୋ। ହଁ ଗୋ। ପୂର୍ବ ଜନ୍ମରେ ଯେନ୍ ପ୍ରକାର କର୍ମ କରବ ଗୋ ମା ମାନେ, ଇ ଜନ୍ମରେ ହେ ପ୍ରକାର ଫଳ ପାଏବ। ପୂର୍ବ ଜନ୍ମରେ ଯଦି ତୁମେ ଖରାପ କର୍ମ କରିଛ, ଆର୍ ଇ ଜନ୍ମରେ ଯଦି ବି ଭଲ୍ କର୍ମ କରୁଛ, ତଥାପି ବି ସେ ଖରାପ କର୍ମକେ ତୁମକେ ଭୋଗବାର୍କେ ପଡ଼ବା। ଆରେ ଭଗବାନ, ମୁଇଁ ତ ଲୋକକୁ ସାହାଯ୍ୟ ହଉଛେଁ, କେନ୍ତା ମୋର୍ ହାତେ ଟଙ୍କାଟେ ଧରା ନାଇଁ ଦେବାର୍ ବୋଇଲେ ନାଇଁ ହୁଏ। ପୂର୍ବ ଜନ୍ମରଟା କାହିଁ ଯିବା, ସେଟା ତ ଇ ଜନ୍ମରେ ଭୋଗବାର୍କେ ପଡ଼ବା, ଏ କିନି ଗୋ ମା ମାନେ? ଆର୍ ଗୋଡ଼ ଧୋଇବୁ ହେନ୍ତା। ନାରୀମାନଙ୍କର ଦୁଇ ପ୍ରକାର ଋଣ ଥିସି ଗୋ ସୁନା। କାଏ ଋଣ ଗୋ ବାବୁ? ଏସଏଚଜି ଋଣ କେଁ? ଆମେ ହେଲେ କର। ହେନ୍ତା ଋଣ ନାଇଁ ସେ। ଏସଏଚଜି ଋଣର କଥା ନାଇଁ କହିବାର ଗୋ ସୁନା। କାଏ ଋଣ କହୁଛ? ଜଣେ ଋଣ ଛୁଟବାର ଲାଗି ଆସନ୍। ହଁ। ଆର୍ ଜଣେ ଋଣ ଆଦାୟ କରବାର ଲାଗି ଆସନ୍। ତମର ଜୀବନର କଥା କହୁଛେଁ। ହେନ୍ତା କେଁ ଗୋ ବାବୁ? ହଏ, ହଏ। ଯେ ତମର ଜୀବନକେ ଋଣ ଛୁଟବାର ଲାଗି ଆସିଥିବା, ସେ ସଦା ସର୍ବଦା ତମକେ ସୁଖ ପ୍ରାପ୍ତି ଦେବା। ହେନ୍ତା କେଁ? ମୋର୍ ସ୍ତ୍ରୀ, ମୋର୍ ଛୁଆ ପିଲା କେନ୍ତେ କରି ଭଲସେ ରହବେ, ସେ ବ୍ୟବସ୍ଥା କରବା। କିନ୍ତୁ ଯେ ଋଣ ଆଦାୟ କରବାର ଲାଗି ଆସିଥିବା, ଗଲା ଜନ୍ମେ 10,000 ଟଙ୍କା, ଇଥର 20,000 ଟଙ୍କା ନାଇଁ ଦେଲୁ ବଏଲେ ତତେ। ହଁ। ଯଦି ସାମାନ ପତର ବେଶୀ ଆନିଥିବା, ହଁ। ସେ ତ ରୁବାବ କରବା ନାଇଁ। ସଖା, ହେନ୍ତା ନାଇଁ ସେ। ପୂର୍ବ ଜନ୍ମରେ ଦେଖ, ନାରୀମାନଙ୍କର ଦୁଇ ପ୍ରକାର ଋଣ ଥିସି। ଜଣେ ଋଣ ଆଦାୟ କରବାର୍ ଲାଗି ଆସନ୍, ଆର୍ ଜଣେ ଋଣ ଛୁଟବାର୍ ଲାଗି ଆସନ୍। ଯେ ଋଣ ଆଦାୟ କରବାର୍ ଲାଗି ଆସିଥିବା, ମୁଇଁ ତ ରୁଟି ଖାଇମି ବୋଲି ଭାତ କାଁଜେ ରାନ୍ଧଲୁ କହ। ଆନ୍ ଗେଡ଼ା ଆନ୍ ବଲବା ଆର୍ ପିଟବା ଆନ୍। ପିଇ କରି ଏଇଥିବା ଆରୁ। ସେଥିର୍ ଲାଗି ଗୋ ସୁନା, ହଁ। ତୁମେ ଯେତେ ଦିନ ତକ୍ ଭଗବାନଙ୍କର ଚରଣାରବିନ୍ଦରେ ନିଜର ସବୁ କିଛି ସମର୍ପଣ ନାଇଁ କରିଦେବ, ହଁ। ସେତେ ଦିନ ତକ୍ ତମକେ ମୁକ୍ତି ନାଇଁ ମିଲେ, ଖାଲି ତମକେ ମୁକ୍ତିର ପଥ ଦିଶବା ଗୋ ସୁନା। ହେନ୍ତା କେଁ? ବେଲେ ମୁଇଁ କାଣା କରିମି ଯେ ସେ ପ୍ରଭୁଙ୍କୁ ଭେଟି ପାରମି, ନିର୍ବାଣ ଲାଭ କରି ପାରମି, ମୁକ୍ତି ପାଇ ପାରମି? ଇ ନାରୀମାନଙ୍କର ଜୀବନ ହଉଛେ ପରର ଅଧୀନେ ଚଲବାରଟା। କେନ୍ 5 ଟଙ୍କିଟେ ଖର୍ଚ୍ଚା କଲେ ବି ଆଗୋ ଓମକାର ବାପା, 5 ଟଙ୍କିଟେ ଆନମି, ବାବୁ ମାଗୁଛେ ପଢ଼ି ଯିବା ଯେ ବଲବେ। ଆଏ କି ନି ଗୋ ମା? ନାଇଁ ପଚରେ କରି କାମ ନାଇଁ କରନ୍। ଆର୍ କିନ୍ତୁ ଯେ ପୁରୁଷ ସେ ଲାଖ ଲାଖ ଟଙ୍କା ଉଡ଼େଇ ଦେଲେ ବି କାଁ କଲୁ ବୋଲି କରି ବି ପଚରେ ନାଇଁ ପାର। ହେନ୍ତା ସମୟ ଆଏସି। ଯେ ମୁଇଁ କାଣା କରମି ଯେ ମୁଇଁ ନିର୍ବାଣ ଲାଭ କରି ପାରମି, ମୁକ୍ତି ପାଇ ପାରମି, ଇଟା ଟିକେ କହିଦିଅ ପ୍ରଭୁ। ସତେ କେଁ? ହଁ। ସଖା, ଆଜକା ସବୁ ଚାଞ୍ଚି ପକାମି ବୋଲୁଛନ୍ କାଁ ସେ? ଯେହେତୁ ମୁଇଁ ତମକେ ପାଇଛେଁ, ହଏ ଗୋ। ଗୁଟ ଗୁଟ କରି ପଚରାମି। ସତେ କେଁ? ହଁ। ଯେ ସଖା ହୋ, ହେନ୍ତା ହେଲେ ବୁଝେ କରି କହିଦେମା ନାଇଁ କେଁ? ଆରେ ହସି ହସି ବ୍ରହ୍ମରାଶି ଆହା ଭାସନ୍ତି ବଚନ। ଆହା ମୁକ୍ତି ମାର୍ଗ ଖୋଜୁଅଛୁ, ଆରେ ଧନ୍ୟ ତୋ ଜୀବନ। ମାଇ ଗୋ, ଆରେ କର୍ମକୁ ଛାଡ଼ିଲେ ଫିଟେ ଆହା କର୍ମର ବନ୍ଧନ। ଆହା ଦୁଃଖ ସୁଖ ଯାହା ଆସୁ ତାକୁ ଦେବୁ ଲୋ ସମାନ। ମାଇ ଗୋ। ହଁ ଗୋ। ଆରେ କର୍ମ ବନ୍ଧନରୁ ମୁକ୍ତି ମିଳିଗଲେ ଥରେ। ଆହା ନିର୍ବାଣ ଲାଭ ହୋଇବ ଆହା ଏ ନାରୀ ଜନ୍ମରେ। ମାଇ ଗୋ। ହଁ ଗୋ। କେନ୍ତା ହେଇଛେ ଜାନଛ ସୁନା? କେନ୍ତା ହେଇଛେ ଗୋ? ତମର ଯେତେ ବି ଧର୍ମ କର୍ମ ଅଛେ, ତମର ଯେତେ ବି ସୁଖ ଦୁଃଖ ଅଛେ ଗୋ ମା ମାନେ, ସବୁ ସେ ପ୍ରଭୁଙ୍କର ଚରଣାରବିନ୍ଦରେ ସମର୍ପଣ କରିଦେବ। ହଁ, ହଁ। ଯେତେ ଦୁଃଖ ଆସିଲେ ବି, ହେ ପ୍ରଭୁ, କରି କରାଉ ଥାଉ ତୁହି, ତୋ ବିନୁ ଅନ୍ୟ ଗତି ନାହିଁ। ଯାହା କରୁଛୁ ତୁଇ କରୁଛୁ। ମୋର୍ ଜୀବନରେ ଯେନ୍ ଦୁଃଖଟେ ଅଛେ, ସେଟା ବି ତୁଇ କରୁଛୁ। ମୋର୍ ଜୀବନରେ ଯେନ୍ ସୁଖଟା ଅଛେ, ସେଟା ବି ତୁଇ କରୁଛୁ। ଯଦି ମତେ ଦୁଃଖ ଦେଇକରି ତୋତେ ସୁଖ ପ୍ରାପ୍ତି ହଉଛେ ବେଲେ ତମର ଇଚ୍ଛା ବି ପୂର୍ଣ୍ଣ ହଉ ଭଗବାନ ବଲବୁ। ହେନ୍ତା କେ? ଯେନ୍ ଦିନ ତାକର ଚରଣାରବିନ୍ଦରେ ତମର ଧର୍ମ କର୍ମ ସବୁ ସମର୍ପଣ କରିଦେବ, ସେ ଦିନ ଯାଇକରି ତମେ ମୁକ୍ତି ପାଇ ପାରବ। ସତେ କେ? ନିର୍ବାଣ ଲାଭ କରି ପାରବ। ହେନ୍ତା କେ ଗୋ? ସେଥିଲାଗି ଭାଗବତ ଗୀତାରେ ଗୋଟେ ପ୍ରମାଣ ଅଛି। କାଁ ବୋଲେ ଗୋ? ଶୁନ, ପାଣିଟେ ଦେଇ ଦେଖାମି, କହିଦେମି ଘରେ ଗୋ ତୁମର ମା ବୁଆକେ, ଗୀତେ ରାମ ଲେଖିଛେ। କାଁ ବୋଲମି ଜାନଛ? ଆମ୍ ଫିରି ଯିବେ କହିଦେବେନୁ ପାନିକେ, ଫିରି ଯିବେ କହିଦେନି ଲୋ ମନିକେ। ଜହ୍ନରେ ଜହ୍ନରେ ଜହ୍ନ ନାଇନ ମୋର୍ ମନରେ, ଜହ୍ନରେ ଜହ୍ନରେ ଜହ୍ନ ନାଇନ ମୋର୍ ମନରେ, ଫିରି ଯିବେ କହିଦେବେନୁ ପାନିକେ, ଫିରି ଯିବେ କହିଦେନି ଲୋ ମନିକେ। ଇଟା ଟିକେ ବୁଝେଇ ଦିଅ ଗୋ ବାବୁ। କାଣା ବୁଝାମି ଗୋ? ହେଁ? ତମର ଜାତି ନକ୍ଷତ୍ର ଇଟା ଟିକେ ବୁଝେଇ ଦିଅ। ସତେ କେ? ହଏ, ହଏ। ଇଟା ଯଦି କହେମି ବେଲେ ଆମର ପାଞ୍ଜି ପୁସ୍ତକ ଫିଟବା ତ। ତମେ କହି ତ ଦେଖ। କହ ବୋଲୁଛନ୍। ତମେ ନାଇଁ ବୁଝି ପାରବାର କାଏଁ? ଇଟା ପରେ ବଡ଼ ପଣ୍ଡିତ ମୋର୍ ସାଙ୍ଗେ ନେଇ କରି ଆଇଛେ। ତାହାକୁ ନେଇ କରି ଆଇଛ? ହଁ। ମତେ ବିଶ୍ୱାସ ନାଇଁ ଲାଗବାର, ତମେ ଟିକେ କହିଦିଅ। ତମେ ତ ତାଙ୍କ ଟିକା ଦେଖିଲେ ଜାନବ ଗୋ। ସତ? ଯେ ସଖା ହୋ, ହେନ୍ତା ହେଲେ ମାଇଁ ଘରକୁ କହିଦେମା ନାଇଁ କେଁ? ଯଦି କଥା କହେମୁ ବେଲେ ଆର୍ ଇଆଡ଼୍ ସିଆଡ଼୍ ନାଇଁ କର, ଆର୍ ଦିନେ ନ ଯେନ୍ତା କରି ହେଲେ ରଖବାର୍ କେ ପଡ଼ବା ବଲ ପଚର। ହଁ ନେ, ବେଲେ ନ ରଖବ ଗୋ। ତମେ କହ ତ ପହେଲା। ଆରେ ଶୁଣ ସଜନୀ ମୋ ଜାତକ ବାଣୀ, ବୃଷ ଲଗ୍ନ ବୃଷ ରାଶିକୁ ଘେନି, ଆରେ ରୋହିଣୀ ନକ୍ଷତ୍ର ହୋଇ ସଂଯୁକ୍ତି, ଏପରି ଭାବରେ ଗ୍ରହର ସ୍ଥିତି। ଆଗ ଲଗ୍ନେ ଚନ୍ଦ୍ର ସଙ୍ଗେ କେତୁ, ମାଇଗ ଲଗ୍ନେ ଚନ୍ଦ୍ର ସଙ୍ଗେ ଏଟା ଲାଗନି ଗୁଟେ ଆଣିଛ କେଁ? କେତୁ, ଚତୁର୍ଥରେ ରବି, ପଞ୍ଚମରେ ବୁଧ, ଷଷ୍ଠେ ଶୁକ୍ର ଶନି ହେତୁ ଗା ସଜନୀ। ଭାଗ୍ୟ ଫଲେ କର୍ମ ଖେତୁ ଗୋ। ମାଇ ଗୋ। ହଁ ଗୋ। ଆର୍ ସପ୍ତମେ ରାହୁ, ନବମେ ମଙ୍ଗଳ, ଏକାଦଶେ ବୃହସ୍ପତିଙ୍କ ଖେଳ। ହଁ, ହଁ। ଏପରି ଧନ ମୋ କୁଣ୍ଡଳୀ ମତ। ସତେ କେ? ଗର୍ଗମୁନି ତିଆରିଲେ ଜାତକ ଗୋ, ଜ୍ୟୋତିଷ ଗଣନା କରି। ହଁ ଗୋ। ମାଇ ଗୋ, ଗର୍ଗମୁନି ତିଆରିଲେ ଜାତକ ଗୋ, ହଁ। ଜ୍ୟୋତିଷ ଗଣନା କରି। ସତେ କେ? ଭାଗ୍ୟର ବସତି, କର୍ମ ଫଳ ସ୍ଥିତି। ହଁ ଗୋ। ରାମ ଲେଖେ କୃଷ୍ଣ ସ୍ମରି ଗା ସଜନୀ। ଗୁରୁପାଦ ଅନୁସରି ଗୋ। ଯେ ସଖା ହୋ, ମାଇ ଘରକୁ ପଚରା, ମୋର୍ ଜାତକ ବୁଝି ବୁଝା ପାରଲେ କି ନି ଯେ? ହେଲା। ହେଲା ଗୋ। ହେଲା? ହଁ। ଇନେ ରଖ। ତୁମେ କେନ୍ତା ଅବୁଝା ହେସ ଗୋ ଭଞ୍ଜା? ମୁଇଁ ବାର ବାର ବାରମ୍ବାର ତମକେ କହୁଛେଁ, ଇଟା ମୋର୍ ଶାଶ ନନ୍ଦର ଘର। ଏ ଗୋପପୁରେ ଯଦି ଜାନଲେ, ମତେ କେତେ ନିନା ବଦନାମ ଦେବେ, କେତେ ନାମ ଦାଗ ଦେବେ। ମତେ ଛାଡ଼ କାହ୍ନୁ, ମତେ ଛାଡ଼। ହେନ୍ତା ନାଇଁ କହ ସୁନା, ମୁଇଁ ତୁମର ବିନା ବଞ୍ଚି ନାଇଁ ପାରେ। ତୁମେ ମତେ ଯଦି ଆଜି ନାଇଁ ବଏଲ, ବେଲେ ମୋର୍ ପ୍ରାଣ ହାରିଦେମି ସୁନା। ତୁମେ ହେନ୍ତା ନାଇଁ କହ। ମତେ ଛାଡ଼ି ଦିଅ କାହ୍ନୁ। ସଖା, ମତେ ଆର୍ କେତେ ଦୁଃଖ ଦେଲେ ଯେ କରି ତାକର୍ ମନ ଶାନ୍ତି ଲାଗବା ବୋଲୁଛେ। ନେ, ନେ, ମତେ ଆର୍ କେତେ ଦୁଃଖ ଦେଲେ ଯେ କରି ତାକର୍ ମନ ଶାନ୍ତି ଲାଗବା। ସଖା, ତାଙ୍କର୍ ଲାଗି ବୋଲି କରି ମୁଇଁ ଅଧାରାତି ତାଙ୍କର୍ ପାସ୍କେ ପଲେଇଛେଁ। କିନ୍ତୁ ସେମାନେ କାଁ ହେଲା ଯେ ମୋର୍ ସାଙ୍ଗେ ଏନ୍ତା କରୁଛନ୍, ମୁଇଁ ବୁଝି ନାଇଁ ପାରବାର୍ ସଖା। କାଁ ହେଲା ଯେ ଏନ୍ତା କରୁଛନ୍? କାଁ ହେଲା ଯେ ଏନ୍ତା କରୁଛନ୍? ସେ ପୂର୍ବ ଜନ୍ମର କଥା ଭୁଲି ଯାଉଛନ୍ କାଁ ବୋଲୁଛେଁ। ଫୋନ୍ ପେ କରିଦେ ବୋଇଲେ କରିଦେଲୁ ହେ। ଆରେ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ ଗୁମାନୀ, ଭୁଲି ଗଲୁ ରେ ରାନୀ ମୋର୍, ଭୁଲି ଗଲୁ ରେ। ଆରେ ମୁଇଁ କାଣା ଭାବିଥିଲି ଇଟା କାଣା କଲୁ ରେ। ସଖା, ମତେ ଏତେ ଦୁଃଖ ଦେବେ ବୋଲି ମୁଇଁ କେଭେ ନାଇଁ ଜାନିଥେଇ। ମତେ ଆର୍ କେତେ ଦୁଃଖ ଦେଲେ ଯେ କରି ତାକର୍ ମନ ଶାନ୍ତି ଲାଗବା। ନେ, ମତେ ଆର୍ କେତେ ଦୁଃଖ ଦେଲେ ଯେ କରି ତାଙ୍କର୍ ମନ ଶାନ୍ତି ଲାଗବା। ଏ ନମ୍ବର ଡିଲିଟ୍ ମାରବାଲି ଯେ ତୁଇ ମାରଲୁ। ସଖା, ଜଣେ ଯଦି ଜଣେକେ ଭଲ ପାଉଛେ ବୋଇଲେ ତାକେ ଅତି ସହଜରୁ ନିଜର ଜୀବନରୁ କାଢ଼ି ନାଇଁ ହୁଏ ସଖା। ଯାହାକେ ତୁମେ ଅନନ୍ତ ପ୍ରେମ କରିଥିବ, ସେ ତାକେ ତୁମେ କେଭେ ଭୁଲି ନାଇଁ ହୁଏ ସଖା। ଆରେ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ ଗୁମାନୀ, ଭୁଲି ଗଲୁ ରେ। ଆରେ ମୁଇଁ କାଣା ଭାବିଥିଲି, ଇଟା କାଣା କଲୁ ରେ। ଆରେ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ, ରାନୀ ମୋର୍ ଭୁଲି ଗଲୁ ରେ, ଗେହ୍ଲେଇ ଭୁଲି ଗଲୁ ରେ। ଆର୍ ମୁଇଁ କାଣା ଭାବିଥିଲି ଇଟା, ଆର୍ ମୁଇଁ କାଣା ଭାବିଥିଲି ଇଟା, କାଣା କଲୁ ରେ? ସଖା, ନାଇଁ, ନାଇଁ, କାଣା ଭାବି କରି ମୋର୍ ବିଶ୍ୱାସରେ ବିଷ ଢୁକିଦେଲେ ବୋଲୁଛେ। ତାଙ୍କୁ କେତେ ନେ ମୁଇଁ ଭରସା କରିଥିଲି। ଆରେ କାଣା ଭାବି ବିଶ୍ୱାସ ମୋର୍ ବିଷ ଦେଲୁ ରେ। ଆରେ କାଣା ଭାବି ବିଶ୍ୱାସ ମୋର୍ ବିଷ ଦେଲୁ, ରାନୀ ତୁଇ ବିଷ ଦେଲୁ, ଗେହ୍ଲେଇ ବିଷ ଦେଲୁ ରେ। ଆର୍ ମୁଇଁ କାଣା ଭାବିଥିଲି ଇଟା, ଆର୍ ମୁଇଁ କାଣା ଭାବିଥିଲି ଇଟା, କାଣା କଲୁ ରେ? ସଖା, ସେ ତ୍ରେତୟା ଯୁଗରେ କେନ୍ତା ହେଇଥିଲା ଜାନିଛ? ସଖା, ସେ ତ୍ରେତୟା ଯୁଗର କଥା ଭୁଲି ଗଲେନ। ଆର୍ ତ୍ରେତୟା ଯୁଗର କଥା, ଧନରେ ମନେ ତ କର ସୁରୁତା। ଆର୍ ମୁଇଁ ହେଇଥିଲି ରାମ। ଧନରେ ତୁଇ ହେଇଥିଲୁ ସୀତା। ସଖା, ସେ ତ୍ରେତୟା ଯୁଗରେ କାଣା ହେଇଥିଲା ଜାନିଛ? ସେ ତ୍ରେତୟା ଯୁଗରେ ଯେତେବେଲେ ମୁଇଁ ରାମ ହେଇକରି ଜନ୍ମ ହେଇଥିଲି, ତାପରେ ସୀତା ହେଇକରି ଜନ୍ମ ହେଇଥିଲେ। ସଖା, ଆମେ ଯେତେବେଲେ ବିବାହ ବନ୍ଧନରେ ବାନ୍ଧି ହଉଥିଲୁ, ସେ ଜାଗାରେ ସମସ୍ତ ଦେବାଦେବୀ ଗଣ, ତାଙ୍କର ମା ବାପା, ମୋର ମା ବାପା ସମସ୍ତେ ଉପସ୍ଥିତ ଥିଲେ। ବହୁତ ବଡ଼ ବଡ଼ ବିଦ୍ୱାନ ପଣ୍ଡିତ ମାନେ ବି ଉପସ୍ଥିତ ଥିଲେ ସଖା। ଆର୍ ଏତ୍କି ଢେଙ୍ଗରେ ଅଗ୍ନିକୁଣ୍ଡ ଜଲୁଥିଲା ସଖା। ସେ ଅଗ୍ନିକୁଣ୍ଡକେ ବିଶ୍ୱାସ ନାଇଁ କଲେ ସଖା। ଏ ନାରୀ ମାନେ ଏଡ଼େ ବିଶ୍ୱାସୀ, ଏଡ଼େ ଧୋକେବାଜ, ଏଡ଼େ ବେବଫା ବୋଲି ମୁଇଁ କେଭେ ନାଇଁ ଜାନିଥାଇ ସଖା। ସଖା, ଏତ୍କି ଢେଙ୍ଗ ଅଗ୍ନିକୁଣ୍ଡ ଜଲୁଥିଲା, ତଥାପି ବି ସେ ଅଗ୍ନିକେ ବିଶ୍ୱାସ ନାଇଁ କଲେ। ସେ ମଧୁଶଯ୍ୟା ରାତିରେ, ଯେନ୍ ରାତିରେ ଦୁଇଟା ଆତ୍ମାର ମିଲନ ହେସି, ସେ ରାତିରେ ମତେ କାଣା କଲେ ଜାନିଛ ସଖା? ଗୁଟେ ଛୋଟ ଦୀପ ଶିଖା ଆନିକରି ସେ ଦୀପ ଶିଖାରେ ହାତ ରଖ ଆର୍ ତମେ କିରିୟା କର ବଏଲେ। କାଁ ବୋଲି ଜାନିଛ? ଯେ ଆଜିଠାନୁ ତମେ ଏକ ପତ୍ନୀ ବ୍ରତା ହେଇକରି ରହେବ ବୋଲିକରି ତମେ ଇନ କିରିୟା କର, ଶପଥ କର ବଏଲେ ସଖା। ମୁଇଁ ଭାବଲି, ଆହା, ମୋର୍ ସ୍ତ୍ରୀ ମତେ କେତେ ନାଇଁ ଭଲ ପାଉଛନ୍। ମୁଇଁ ଅଲଗା କାହାକେ ଦେଖଲେ ତାପରେ ସହି ନାଇଁ ପାରବାର୍। ସେଥିର୍ଲାଗି ଏନ୍ତା କରିଛନ୍ ଭାବଲି। ଆର୍ ସଖା, ସେ ଦୀପ ଶିଖାରେ ହାତ ରଖିକରି ମୁଇଁ ଶପଥ କଲି, ଆଜିଠାନୁ ମୁଇଁ ଏକ ପତ୍ନୀ ବ୍ରତା ହେଇକରି ରହେମି ବୋଲିକରି। କିନ୍ତୁ ସେମାନେ କାଁ କଲେ, କାଁ କଲେ ସେମାନେ ମୋର୍ ସାଙ୍ଗେ ସଖା? ମତେ ଛାଡ଼ିକରି ମୋର୍ ଚନ୍ଦ୍ରସେନ ମାମୁକେ ବିହା ହେଇଗଲେ। ଯେତେବେଲେ ସଖା ସେମାନେ ପାତାଳଗାମୀ ହଉଥିଲେ, ମୁଇଁ ତାଙ୍କର୍ ଚୁଟି ଧଇଲି ଆର୍ କହେଲି, ମତେ ଛାଡ଼ିକରି ନାଇଁ ଯ ସୀତେ, ମୁଇଁ ତମର୍ ବିନା ବଞ୍ଚି ନାଇଁ ପାରେ ବଏଲି। ସେତେବେଲେ କାଁ ବୋଲିଥିଲେ ଜାନିଛ? ଆଞ୍ଚଲ ଛାଡ଼ ମହାବାହୁ, ଏ ଜନ୍ମରେ ଭେଟ ନାଇଁ ଆଉ, ଭେଟ ନାଇଁ ଆଉ, ଭେଟ ନାଇଁ ଆଉ। ଯେତେବେଲେ ଦ୍ୱାପର ଯୁଗରେ ତମେ କୃଷ୍ଣ ହେଇକରି ଜନ୍ମ ହେବ, ମୁଇଁ ରାଧା ହେଇକରି ଜନ୍ମ ହେମି, ସେ ଦ୍ୱାପର ଯୁଗରେ ଆମର ମିଲନ ହେବା ବଏଲେ। ସଖା, ସେ ତ୍ରେତୟା ଯୁଗକେ ଦେଖ, ଆରେ ଦ୍ୱାପର ଯୁଗକେ ଦେଖ। ସଖା, ଯେ ଯାହାକେ ପ୍ରକୃତ ପ୍ରେମ କରସି, ସେ ବୁଝି ପାରସି, ଆର୍ ଯେ ଯାହାକେ ପ୍ରେମ ନାଇଁ କରେ କିନି, ସେ କେଭେ ବି କଥା ବୁଝି ନାଇଁ ପାରେ। ଯେ ସଖା ହୋ, ଆର୍ ତ୍ରେତୟା ଯୁଗର କଥା, ଧନରେ ମନେ ତୋର କର ସୁରୁତା। ଆର୍ ମୁଇଁ ହେଇଥିଲି ରାମ। ଧନରେ ତୁଇ ହେଇଥିଲୁ ସୀତା। ଆର୍ ମଧୁଶଯ୍ୟା ଦିନ ରାଣ ପକାଇଲୁ ରେ। ଆର୍ ମଧୁଶଯ୍ୟା ଦିନ ରାଣ ପକାଇଲୁ ରେ, ଧନ ତୁଇ ପକାଇଲୁ ରେ, ରାଣ ପକାଇଲୁ ରେ। ଆର୍ ମୁଇଁ କାଣା ଭାବିଥିଲି ଇଟା, ଆର୍ ମୁଇଁ କାଣା ଭାବିଥିଲି ଇଟା, କାଣା କଲୁ ରେ। ସଖା, ମତେ କେନ୍ତା କରିଛନ୍ ଜାନିଛ? କାଣା କଲେ? ମୁଇଁ ତାକର୍ ନାଁକେ ମୋର୍ ଦିଲ୍ ଭିତରେ ରଖିଥିଲି, ମୋର୍ ମନ୍ ଭିତରେ ରଖିଥିଲି। ଆଜି ସେଟାକେ ସେମାନେ ଭୁଲି ଯିବାର୍‌କେ ଚାହୁଁଛନ୍, ମତେ ଭୁଲେଇ ଦେବାର୍‌କେ ଚାହୁଁଛନ୍। ମନ୍ କାଗଜର ପରଦା ଭିତରେ ରେ। ହେ, ପେପରକେ ଚିରି ଦେ। ମୋର୍ ଦିଲ୍ ଛାତି ତଲେ। ଏ, ଚଷମା ଭିତରେ। ମନ୍ କାଗଜର ପରଦା ଭିତରେ ରେ। ମୋର୍ ଦିଲ୍ ଛାତି ତଲେ। ଆର୍ ମୁଇଁ କାଁ ବୋଲି କହେମି କାହାକେ? ଆର୍ ମୁଇଁ କାଁ ବୋଲି କହେମି କାହାକେ? ଲେଖିଛେଁ ମୁଇଁ ତୋର୍ ନାଁକେ। ଇ ମୋର୍ ଦିଲ୍ ଭିତରେ। ଇ ମୋର୍ ମନ୍ ଭିତରେ। ଲେଖିଛେଁ ମୁଇଁ ତୋର୍ ନାଁକେ। ମନ୍ କାଗଜର ପରଦା ଭିତରେ ରେ ମୋର୍ ଦିଲ୍ ଛାତି ତଲେ। ମନ୍ କାଗଜର ପରଦା ଭିତରେ ରେ। ମୋର୍ ଦିଲ୍ ଛାତି ତଲେ। ଆର୍ ମୁଇଁ କାଁ ବୋଲି କହେମି କାହାକେ, ମୁଇଁ କାଁ ବୋଲି କହେମି କାହାକେ। ଯେ ସଖା, ମୁଇଁ ମୋର୍ ମନର୍ କଥା ମୁଇଁ କାହାକେ କହି ନାଇଁ ପାରବାର୍। ଲେଖିଛେଁ ମୁଇଁ ତୋର୍ ନାଁକେ, ଇ ମୋର୍ ଦିଲ୍ ଭିତରେ, ଇ ମୋର୍ ମନ୍ ଭିତରେ। ଲେଖିଛେଁ ମୁଇଁ, ଲେଖିଛେଁ ମୁଇଁ, ଲେଖିଛେଁ ମୁଇଁ ତୋର୍ ନାଁକେ। କାହ୍ନୁ! ରାଧା! କେନେ ତୁଇ ଲୁକି ଦେଇଛୁ, ଆରେ ମୋର ମନର ପାରା। ନାଇଁ ପାଉଛେଁ ତୋର ପତା ଠିକନା ରେ, ନୁରୁଛେଁ ଦୁନିଆ ସାରା। କେନେ ତୁଇ ଲୁକି ଦେଇଛୁ, ଆରେ ମୋର ମନର ପାରା। ବାଟ୍ ଶୁଙ୍ଘି ଶୁଙ୍ଘି ଯିମି ରେ, ଯେନ ଥିଲେ ନୁରି ଆନମି। ବାଟ୍ ଶୁଙ୍ଘି ଶୁଙ୍ଘି ଯିମି ରେ, ଯେନ ଥିଲେ ନୁରି ଆନମି। ଡର ଭୟ ନାଇଁ ନ ମୋର୍ କାହାକେ, ଡର ଭୟ ନାଇଁ ନ ମୋର୍ କାହାକେ। ସବୁବେଲେ, ସଦା ସର୍ବଦା ତୁମର ନାଁଟା ମୋର୍ ଇ ଛାତି ତଲେ ଲେଖା ହେଇଛେ ସୁନା, ଯାହାକି କି ମୁଇଁ କେଭେ ବି ମେଟେଇ ନାଇଁ ପାରେ। ଲେଖିଛେଁ ମୁଇଁ ତୋ ନାଁକେ, ଏ ମୋର୍ ଦିଲ ଭିତରେ, ଏ ମୋର୍ ମନ ଭିତରେ। ଲେଖିଛେଁ, ଲେଖିଛେଁ, ଲେଖିଛେଁ ମୁଇଁ ତୋ ନାଁକେ। ଓ ମାମୁଁ, ମୁଇଁ ବୁଝି, ମତେ ଟିକେ ଭଲ୍ ନାଇଁ ଲାଗବାର୍ ଗୋ ବାବୁ। ହେ ମୋର୍ ଗୁପର ହୀରା, ହେ ମୋର୍ ଗୁପର ହୀରା, ମତେ ଛାଡ଼ି ଗଲ ତୁଇ, ମତେ ଛାଡ଼ି ଗଲ ତୁଇ, ଖାଇଦେମି ମୁଇଁ ବିଷ ମହରା, ହେ ମୋର୍ ଗୁପର ହୀରା, ହେ ମୋର୍ ଉଦୟା ତରା। ଖାଇଦେମି ବୋଲଛୁ, ତୁଇ ଖାଇଦେ, ତୁଇ ମରିଯା, ତୁଇ ମୁଇଁ ମରିଯା। ହେ ମୋର୍ ଗୁପର ହୀରା, ହେ ମୋର୍ ଉଦୟା ତରା, ମତେ ଛାଡ଼ି ଗଲ ତୁଇ, ମତେ ଛାଡ଼ି ଗଲ ତୁଇ, ଖାଇଦେମି ମୁଇଁ ବିଷ ମହରା, ହେ ମୋର୍ ଗୁପର ହୀରା, ହେ ମୋର୍ ଗୁପର ହୀରା। ଏ ନାରୀ ଜୀବନ କାହାକେ ନାଇଁ ଦଉ, କାହାକେ ନାଇଁ ଦଉ ପ୍ରଭୁ। ହାୟ ରେ, ହାୟ ରେ, ହାୟ ରେ ବିଧାତା ସତେ ହାୟ, ଧଇନ୍ ମୋ ନାରୀ ଜନମଟା। ଧନ୍ୟ ମୋର୍ ନାରୀ ଜନମଟା। ହାୟ ରେ, ହାୟ ରେ, ହାୟ ରେ ବିଧାତା ସତେ ହେ, ଧନ୍ୟ ମୋର୍ ନାରୀ ଜନମଟା, ଧନ୍ୟ ମୋର୍ ନାରୀ ଜନମଟା। କାଏଁ ପାପ କରିଥିଲେ ଏନ୍ତା ଜନମ ମିଲେ, କାଏଁ ପାପ କରିଥିଲେ ଏନ୍ତା ଜନମ ମିଲେ, ମୋର୍ କରମଟା କରୁଛେ ମତେ ଠଟା ରେ, ଠଟା ରେ, ଠଟା। ଧନ୍ୟ ମୋର୍ ନାରୀ ଜନମଟା, ଧନ୍ୟ ମୋର୍ ନାରୀ ଜନମଟା। ହାୟ ରେ, ହାୟ ରେ, ହାୟ ରେ ବିଧାତା ସତେ ହେ, ଧନ୍ୟ ମୋର୍ ନାରୀ ଜନମଟା, ଧନ୍ୟ ମୋର୍ ନାରୀ ଜନମଟା। ଆର୍ ଜଙ୍ଗଲ ପୁରଲେ ସବ୍ ଜାନସନ୍, ମାନ ପୁରିଲେ କିଏ? ଆର୍ ମନର୍ କଣ୍ଟା ଖୋଲି ଖୋଲି ଜିଇଥିବା ଯାଇ ଜନେ। ଜଙ୍ଗଲ ପୁରଲେ ସବ୍ ଜାନସନ୍, ମାନ ପୁରିଲେ କିଏ? ଆର୍ ମନର୍ କଣ୍ଟା ଖୋଲି ଖୋଲି ଜିଇଥିବା ଯାଇ ଜନେ। ଇଆଡ଼େ ନେଇ ହେଲି କି ସିଆଡ଼େ ନେଇ ହେଲି, ଇଆଡ଼େ ନେଇ ହେଲି କି ସିଆଡ଼େ ନେଇ ହେଲି, ମୋର୍ କରମଟା କରୁଛେ ମତେ ଠଟା ରେ, ଠଟା ରେ, ଠଟା। ଧନ୍ୟ ମୋର୍ ନାରୀ ଜନମଟା, ଧନ୍ୟ ମୋର୍ ନାରୀ ଜନମଟା। ହାୟ ରେ, ହାୟ ରେ, ହାୟ ରେ ବିଧାତା ସତେ ହେ, ଧନ୍ୟ ମୋର୍, ଧନ୍ୟ ମୋର୍ ନାରୀ ଜନମଟା। ସର୍ବଧର୍ମାନ୍ ପରିତ୍ୟଜ୍ୟ ମାମେକଂ ଶରଣଂ ବ୍ରଜ। ସର୍ବଧର୍ମାନ୍ ପରିତ୍ୟଜ୍ୟ ମାମେକଂ ଶରଣଂ ବ୍ରଜ। ଅହଂ ତ୍ୱାଂ ସର୍ବପାପେଭ୍ୟୋ ମୋକ୍ଷୟିଷ୍ୟାମି ମା ଶୁଚଃ। ତମର ଯେତେ ବି ଧର୍ମ କର୍ମ ଅଛେ, ତମର ଯେତେ ବି ସୁଖ ଦୁଃଖ ଅଛେ, ସବୁ ସେ ପ୍ରଭୁଙ୍କର ଚରଣାରବିନ୍ଦରେ ସମର୍ପଣ କରିଦେବ। ତେବେ ଯେ କରି ତମେ ନିର୍ବାଣ ଲାଭ କରିପାରବ, ମୁକ୍ତି ପାଇପାରବ ଗୋ ସୁନା। ହେନ୍ତା କେ ଗୋ? ଯେ ସଖା ହୋ, ମାଇଁ ଘରେ ଯେନ୍ କଥାଟେ ପଚରିଥିଲେ, ସେ କଥା ବୁଝି ପାରିଲେ କି ନି ଯେ ଟିକେ ପଚର। ହଁ ଗୋ ମାମୁଁ। ବୁଝିଲ? ହେନ୍ତା ହେଲେ ଆଜ୍ ଦିନେ ରଖ ସେ। ଆଜ୍ ଦିନେ କାଣା ରହେବ ଭଞ୍ଜା? ହେଁ, ସକାଲ ପାଇଯାଉ। ଆର୍ ତମେ ଆସବ ଯେ, ତମକେ ଦହି ମହି କରି ପେଟେ ଖୁଆମି ଆର୍ ବଟାମି। ଯେ ସକାଲ ବୋଲି କରି କାଣା ଅଛେ ଗୋ? ହେଁ, ଏତ୍କି ରାତି ଇନ ଯଦି ରହେବ, ଏ ଗୋପପୁରର ଲୋକ୍ ଯଦି ମତେ ଜାନି ପକାଲେ, କାଁ ବୋଲବେ କହ ତ? ହେଁ, କାଁ ହେଲା ଯେ ଏନ୍ତା ଅବୁଝା ହେସ? ମୁଇଁ ବିଲକୁଲ ନାଇଁ ବୁଝେ। ତମେ ଜନ କାହ୍ନୁ। ଖାଲି ଦହି ମହି ଟିକେ ଦେବ। ମାନି ଯ ମୋର୍ ମନା କାହ୍ନୁ ସୁନା। ସୁନ, ଶୁନି ଯ, କାଁ ହେଲା ଯେ କଲା କାହ୍ନୁ? ହେ ବୁଝା ଗୋ ତମେ, ହେ ବୁଝା, ହେ ବୁଝା ଗୋ ତୁମେ, ହେ ବୁଝା। କାଁ ହେଲା ଯେ ଏନ୍ତା ବୁଝା ହେସ ବୋଲଛେ? କାଁ ହେଲା ଯେ କଲା କାହ୍ନୁ ହେସ ବୁଝା, ମୋର ମନର ରାଜା, ମୋର ଗୋପର ରାଜା ଗୋ। ହେନ୍ତା କହ ନାଇଁ ଗୋ, ମୁଇଁ ତୁମର ମାଇଁ ଗୋ, ତୁମେ ମୋର ହେବ ଭଣଜା। ହେନ୍ତା କହ ନାଇଁ ଗୋ, ମୁଇଁ ତୁମର ମାଇଁ ଗୋ, ତୁମେ ମୋର ହେବ ଭଣଜା। ଇ ଗୋପପୁରର ଲୋକ୍ ଯଦି ଜାନଲେ, କାଁ ବୋଲବେ ଜାନିଛ? ଆଗୋ ମା ମାନେ, କାଁ କାଣା କହେବ ଭେଲ୍? କିଏ କିଛି ନାଇଁ କହେବ ଗୋ, ଆଜି ରାତେ ନ ରଖବେ। ଜାନି ପାଏଲେ ଗୋପ ଲୁକେ ଇଟା କେନ୍ତା ହେବା? କେନ୍ତା ହେବା, କେନ୍ତା ହେବା, କେନ୍ତା ହେବା? ଦିନ ପଲାବା ସିନା ସୁନା କଥା ରହିଯିବା। ରହିଯିବା, ରହିଯିବା, ରହିଯିବା। ଜାନି ପାଏଲେ ଗୋପ ଲୁକେ ଇଟା କେନ୍ତା ହେବା? ଦିନ ପଲାବା ସିନା ସୁନା କଥା ରହିଯିବା। ଇ କଥାକେ କଲା କାହ୍ନୁ ନାଇଁ ଭାବ ମଜା, ମୋର ଗୋପର ରାଜା, ମତେ ଦେଉଛ ସଜା ଗୋ। ହେନ୍ତା କହ ନାଇଁ ଗୋ, ମୁଇଁ ତୁମର ମାଇଁ ଗୋ, ତୁମେ ମୋର, ତୁମେ ମୋର, ତୁମେ ମୋର ହେବ ଭଣଜା। ହେନ୍ତା କହ ନାଇଁ ଗୋ, ମୁଇଁ ତୁମର ମାଇଁ ଗୋ, ତୁମେ ମୋର, ତୁମେ ମୋର ହେବ ଭଣଜା। ତୁମେ ଫିରି ଯାନ କାହ୍ନୁ। ସଖା, ଇଟା ମୋର୍ ମାଇଁ ନାଇଁ ସେ। ଇଟା ମୋର୍ ମାଇଁ ବିଲକୁଲ ଭି ନାଇଁ ସେ। କାଁ ବୋଇଲ? ମାଇଁ ହେଇଥିଲେ ତ ଏତ୍କି ବେଲ୍। ଆମର୍ ମାଇଁ ଯଦି ହେଇଥିତେ, ବୋଇଲେ ଏତ୍କି ବେଲ୍ ଘରକେ ନେଇକରି ଦହି ମୁହି ଖୁଏଇ ସାରତେନ। ହଁ। ଏ କି ନି? ମୋର୍ ରଜା, ମୋର୍ ହାତୀ କେନ୍ତା କରି ଆଇଲ, ବସ୍ଥି ଆଇଲ କି ଟ୍ରେନ୍ ଥି ଆଇଲ କି ଚାଲି ଚାଲି ଆଇଲ କି ଉଡ଼ି ଉଡ଼ି ଆଇଲ ବୋଲି ପଚରେଇ ସାରତେନ, ଖଟ୍ ପିଠା ଗୁଟେ ଦେଇକରି। ସଖା, ଇଟା ମୋର୍ ମାଇଁକେ କେନ୍ କେନ୍ ନିକେ ନେଇକରି କାଁ କରିଦେଲେ କାହେଲେ ଭଗବାନ। ପଚରା ତ। ପଚରାମା। ପଚରା। ମୋର୍ ମାଇଁ ହେଇଥିଲେ କହେବେ କାନୁ? ହଁ ତ, ପଚରା। ବୋଇଲେ ଟିକେ ଟେଷ୍ଟ କର୍ମା ନି କେଁ? ହଏ। ଯଦି ମାଇଁ ହେଇଥିବେ ବୋଇଲେ କହେବେ। ତୋର ଟେଷ୍ଟର ଟିକେ ଲଗା ତ। ସଖା, ହେନ୍ତା ହେଲେ ମାଇଁ ଘରକୁ କଥାଟେ ପଚରାମା। ହଏ। ଯେ ମାଇଁ ଗୋ, ହରେ ନାଇଁ ଭାଙ୍ଗି ଦେବ ଭାବର ବନ୍ଧନ। ହରେ ନାଇଁ ଭାଙ୍ଗି ଦେବ ଭାବର ବନ୍ଧନ ମୋର ଜୀବର ଧନ। ହରେ ମୁଇଁ ତ ତୁମର ଶ୍ୟାମ ଘନ। ଯେ ସଖା ହୋ, ପଚରାମା ନେ କେଁ? ନାଇଁ ଭାଙ୍ଗି ଦେବ ଭାବର ବନ୍ଧନ, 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 ବନ୍ଧନ। ନାଇଁ ଭାଙ୍ଗି ଦେବ ଭାବର ବନ୍ଧନ, ମୋର୍ ଜୀବର ଧନ, ମୁଇଁ ତ ତୁମର ଶ୍ୟାମ ଘନ। ଆରେ ମୁଇଁ ତ ତୁମର, ହଁ, ହଁ, ହଏ ଗୋ, ହଏ ଗୋ। ଆରେ ମୁଇଁ ତ ତୁମର ଶ୍ୟାମ ଘନ। ଯେ ସଖା ହୋ, କେନ୍ତା କଥାରେ ପଚରାମା ଜାନିଛ? ଚିନି ଦେଖ, ମୁଡ୍ ଭାଁ ଭାଁ କରବା। ଜନମ ହେଲା ଦିନୁ ତିନ୍ ଦିନ ତିନ୍ ରାତରେ ମୁଜି ଦେଇଥିଲୁ ଆଖି। ଦେଖି। ମୋର ସେ ବାଞ୍ଚରେ ତୋର ଏକ ପିଠି ଥିଲା ରେ, ଏକ ପିଠି ଥିଲା, ଏକ ଦେଖିଥିଲୁ। ସଖା, ଏଛିନି ଯେନ୍ ଆଖି ଦେଖୁଛନ୍, ଏଡ଼େ ଏଡ଼େ ଆଁଖ୍ କରି କରି, ହାଁ? ଯେତେବେଲେ ମୋର୍ ମାଇ ଜନ୍ମ ହେଲେ, 3 ଦିନ 3 ରାତ ତାକର୍ ଆଁଖି ନାଇଁ ଦେଖଲେ। ଇ କଥା ଯେତେବେଲେ ଗୋପପୁରେ ପ୍ରଚାର ହେଇଗଲା, ମୋର୍ ମା ଯଶୋଦା ମତେ କାଖେ ଧରିକରି ତାଙ୍କୁ ଦେଖେଇଥିଲେ। ସଖା, ଯେତେବେଲେ ମୋର୍ ଆସବାର୍ ଆଭାସ ପାଇଯାଏସନ୍, ତାକର୍ ଆଁଖ୍‌କେ ଖୋଲି ଦେସନ୍। ଡୁକା ତେଲ୍ ଦେଖସନ୍ ବୋ। ହେଁ, ସେଟା କେନ୍ତା ହେଇଥିଲା ଜାନିଛ? ସେତେବେଲେ ତ ମୁଇଁ ତାକୁ ପ୍ରଥମ କରି ଦେଖିଥିଲି। ଆରେ ପହେଲା ଦେଖା। ଏ! ମୁଇଁ ସେ ନୋ ପ୍ୟାଣ୍ଟ ସାର୍ଟ ବେଲେ ଟା କାଁ ବୋଲଛେଁ। କାଁ ବୋଇଲ? ନୋ ପ୍ୟାଣ୍ଟ ସାର୍ଟ। ହେଁ? ଯେ ସଖା ହୋ, ପଚରାମା ନେ କେଁ? ଜନମ ହେଲା ଦିନୁ 3 ଦିନ 3 ରାତରେ ମୁଜି ଦେଇଥିଲୁ ଆଖି। ମତେ କାଖେ ଧରି ମୋର ମା ଯଶୋଦା ଆସିଥିଲେ ତତେ ଦେଖି। ମୋର ଆସବା ଜାନି ତୋର ଏକ ପିଠି ଥିଲା ରେ, ଏକ ପିଠି ଥିଲା, ଏକ ଦେଖିଥିଲୁ। ମୋର ଆସବା ଜାନି ତୋର ଏକ ପିଠି ଥିଲା ରେ, ଏକ ପିଠି ଥିଲା, ଏକ ଦେଖିଥିଲୁ। ସଖା ହୋ, ତାର୍ ପରେ କେନ୍ତା ହେଇଥିଲା ଜାନିଛ? ତୋର ମୋର ପହେଲା ଭେଟ ହେଲା ଦିନ, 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 ଦିନ। ତୋର ମୋର ପହେଲା ଭେଟ ହେଲା ଦିନ, ମୋର ଜୀବର ଧନ, ମୁଇଁ ତ ତୁମର ଶ୍ୟାମ ଘନ। ଆରେ ମୁଇଁ ତ ତୁମର, ହଁ, ହଁ। ହାୟ ଗୋ, ହାୟ ଗୋ। ଆରେ ମୁଇଁ ତ ତୁମର ଶ୍ୟାମ ଘନ। ତାର୍ ପରେ କେନ୍ତା ହେଇଛେ ଜାନିଛ? ସଖା ହୋ, ତାର୍ ପରେ କେନ୍ତା ହେଇଛେ ପଚରାମା ନେ କେଁ? କେତେ ଲାଡ଼େ ଗେହ୍ଲେ ଧରି ତତେ କୁଳେ ମା ଯଶୋଦା ଖୁଆଲେ କ୍ଷୀର। କେତେ ଲାଡ଼େ ଗେହ୍ଲେ ଧରି ତତେ କୁଳେ ମା ଯଶୋଦା ଖୁଆଲେ କ୍ଷୀର। କେଉଁ ଭବନେ କ୍ଷୀର ଖାଇଥିଲୁ ଗୋ କହ ଏ ସଭା ମଧ୍ୟର। ଭାଇ ବହିନ ଭାବ କି ଅଲଗା କିଛି ଲାଭ ରେ, ଅଲଗା କିଛି ଲାଭ, ତୋର ଅଲଗା କିଛି ଲାଭ। ଭାଇ ବହିନ ଭାବ କି ଅଲଗା କିଛି ଲାଭ ରେ, ଅଲଗା କିଛି ଲାଭ, ତୋର ଅଲଗା କିଛି ଲାଭ। ଆମର୍ ସଜନୀ ଆଇଲେ ଯେ ଜୋସ୍ ଲାଗ୍ସି ହୋ, ନା ହେଲେ ନାଇଁ ଲାଗେ। ଡ୍ୟାନ୍ସ କୁଇନ୍ ଏଇଟା। ଓ, ବେଙ୍ଗ। ସଖା ହୋ, ସଖା ହୋ। କାଣା ନାଇଁ, କାଣା ଭାବି କରି, କାଣା ଭାବି କରି, ନାଇଁ, ନାଇଁ, କାଣା ଭାବି କରି ମୁଇଁ ଯେନ୍ ସ୍ତନରେ କ୍ଷୀର ଖାଇଥିଲି, ସେଇ ସ୍ତନରେ ତ ଆପନେ ମଧ୍ୟ କ୍ଷୀର ଖାଇଛନ୍। ଏଁ? ଯେତେବେଲେ ମୋର୍ ମା ଯଶୋଦା ଆହାରେ କେଡ଼େ ସୁନ୍ଦରୀ ଟୁକେଲ୍ ଛୁଆଟେ ବଏଲା, ଆର୍ ନିଜର୍ କୁଲେ ଯେତେବେଲେ ଧରି ପକାଲା ସଖା, ଏଡ଼େ ଭୁକେଇଟା, ଏଡ଼େ ଲଲେଇଟା ତୁମେ, ଏଁ? ଏନ୍ତା ହେସନ୍। ଭୁସି ଦବୁ? ହଁ। ନାଇଁ କହନ, ତମେ ହାଡ଼େ ଥ। ଆଁ? ହେନ୍ତା କେଁ? ହଏ, କାଣା ଭାବି କରି ଖାଇଛ? ଏଟା କହେବ, ଛାଡ଼େ ନି ନା ହେଲେ, ମତେ ଯେନ୍ ଘରୁ ଯେନ୍ ନି ବୋଲୁଛ, ଛାଡ଼େ ନି। ନା ସଖା? ହେଁ? କେତେ ଲାଡ଼େ ଗେହ୍ଲେ ଧରି ତତେ କୁଲେ ମା ଯଶୋଦା ଖୁଆଲେ କ୍ଷୀର। କେତେ ଲାଡ଼େ ଗେହ୍ଲେ ଧରି ତତେ କୁଲେ ମା ଯଶୋଦା ଖୁଆଲେ କ୍ଷୀର। କେଉଁ ଭୁବନେ କ୍ଷୀର ଖାଇଥିଲୁ ଗୋ କହ ଏ ସଭା ମଧ୍ୟର। ଭାଇ ବହେନ ଭାବ କି ଅଲଗା କିଛି ଲାଭ, ଅଲଗା କିଛି ଲାଭ, ତୋର ଅଲଗା କିଛି ଲାଭ। ଭାଇ ବହେନ ଭାବ କି ଅଲଗା କିଛି ଲାଭ, ଅଲଗା କିଛି ଲାଭ, ତୋର ଅଲଗା କିଛି ଲାଭ। ସଖା, କାଣା ଭାବି କରି, କାଣା ଭାବି କରି ଖାଇଛନ୍ ଯେ, ଇଟା ଆମକେ ବୁଝେଇ କରି କହେବେ, ନା ହେଲେ ଛାଡ଼ୁନି। ହେଁ? ଆର୍ ଭାବେ ପଚାରୁଛନ୍ ଗୁରୁ ଶ୍ରୀରାମ। ଭାବେ ପଚାରୁଛନ୍ ଗୁରୁ ଶ୍ରୀରାମ, ମୋର୍ ଜୀବର୍ ଧନ, ମୁଇଁ ତ ତୁମର୍ ଶ୍ୟାମ ଘନ। ହାୟ ମୁଇଁ ତ ତୁମର୍, ହଁ, ହଁ, ହାୟ ଗୋ, ହାୟ ଗୋ, ହାୟ ମୁଇଁ ତ ତୁମର୍ ଶ୍ୟାମ ଘନ। ଆର୍ ଗଲା କଥାକେ ପାସୋରି ଦେଲନ, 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 ଦେଲନ। ପୁରା ଫୁଲି ଗଲନ। ଆର୍ ଗଲା କଥାକେ ପାସୋରି ଦେଲନ, ମୋର୍ ଜୀବର୍ ଧନ, ମୁଇଁ ତ ତୁମର୍ ଶ୍ୟାମ ଘନ। ଆର୍ ମୁଇଁ ସେ ତୁମର୍, ହଁ, ହଁ, ମୁଇଁ ସେ ତୁମର୍ ଶ୍ୟାମ ଘନ। ଯେ ସଖା, ମାଇ ଘରକୁ ପଚର, ଇ କଥା ଯଦି ବୁଝେଇ କରି କହେଲେ ବଲେ ଜାନମା ଯେ ଆମର ମାଇଆ ବୋଲି କରି। ହଁ, ନା ହେଲା ଖଟ ଗଲୁଛେ ଆର୍ ପାଏନ୍ ଖସର। ଇ କଥା ବୁଝେଇ କରି କହେଲେ ଯେ ମୁଇଁ ତୁମର ମାଇଆ ବୋଲି କରି ଜାନବ। ହେନ୍ତା ହେଲେ ବୁଝେଇ ଦଉଛେଁ ଗୋ ପିଲା। ଆଗ ଗୋପ ତୁ ଗୋପଦ ଏହି ଭାବ ତତ୍ତ୍ୱ ବୁଝନ୍ତି ପଣ୍ଡିତ ଗଣ। ରାଧା କୃଷ୍ଣ ପ୍ରେମ ଅତି ହି ଗହନ, ନିନ୍ଦନ୍ତି ମୂର୍ଖ ଜନ। ନିନ୍ଦନ୍ତି ମୂର୍ଖ ଜନ ହେ ସୁଜନେ, ନିନ୍ଦନ୍ତି ମୂର୍ଖ ଜନ। ରାଧା କୃଷ୍ଣ ପ୍ରେମ ଅତି ହି ଗହନ, ନିନ୍ଦନ୍ତି ମୂର୍ଖ ଜନ, ନିନ୍ଦନ୍ତି ମୂର୍ଖ ଜନ, ନିନ୍ଦନ୍ତି ମୂର୍ଖ ଜନ। ହେଥିର୍ ଲାଗି ଗୋ ସୁନା, ମୁଇଁ ତମକେ ଭାବେ ଭାବେ, ଭାବେ ଭାବେ ବୁଝେଇ ଦଉଛେଁ। ଭାବେ ଭାବେ ସୁନା ଦେମି ବୁଝେଇ, ଭାବେ ଭାବେ ସୁନା ଦେମି ବୁଝେଇ, ଭାବ ବୁଝ ଗୋ, ଭାବ ବୁଝୁଥ, ଭାବ ବୁଝ ମୋର୍ ଭାବଗ୍ରାହୀ। ଭାବେ ଭାବେ ସୁନା ଦେମି ବୁଝେଇ, ଭାବେ ଭାବେ ସୁନା ଦେମି ବୁଝେଇ, ଭାବ ବୁଝ ଗୋ, ଭାବ ବୁଝୁଥ, ଭାବ ବୁଝ ମୋର୍ ଭାବଗ୍ରାହୀ। ବୁଝୁଛ ଗୋ ସୁନା? ଭାବେ ଭାବେ ସୁନା ଦେମି ବୁଝେଇ। ଭାବେ ଭାବେ ସୁନା ଦେମି ବୁଝେଇ, ଭାବ ବୁଝ ଗୋ, ଭାବ ବୁଝୁଥ, ଭାବ ବୁଝ ମୋର୍ ଭାବଗ୍ରାହୀ। ଭାବଟା ରାଜା, ଭାବ ରାଜା, ଭାବ ବୁଝିଗଲେ ପାଇବ ମଜା। ଭାବଟା ରାଜା, ଭାବ ରାଜା, ଭାବ ବୁଝିଗଲେ ପାଇବ ମଜା। ସୁନା ବୋଇଲି, ଆଗୋ ଯୁଗେ ଯୁଗେ ତୁମର ମୋର ମୋର ସୁନା ଗୋ ହେଇଛୁ କେତେ ଅବତାର। କେ କାହାର ବିନା ଚଲି ନାଇଁ ପାରୁ ଗୋ, ବୁଝିଛେ ହେ ସାରା ସଂସାର। ଯୁଗେ ଯୁଗେ ତୁମର ମୋର ମୋର ସୁନା ଗୋ ହେଇଛୁ କେତେ ଅବତାର। କେ କାହାର ବିନା ଚଲି ନାଇଁ ପାରୁ ଗୋ, ବୁଝିଛେ ହେ ସାରା ସଂସାର। ଲକ୍ଷ୍ମୀ ନାରାୟଣ ରାମ ସୀତା ରାଧା କୃଷ୍ଣ ବୋଲି ରହିଛେ କଥା ଖୁଲି କରି କହିଦେନି। ପହିଲା ତୁମର ମୁହଁ ଦେଖମି ବୋଲି ଆଁଖ୍ ବୁଜି ରହିଥିନି ଗୋ, ଆଁଖ୍ ବୁଜି ରହିଥିନି। ଏ ମୋର୍ ଭାବୁକ ପ୍ରବର ନୀଳ ମାଧୋଇ। ଏ ମୋର୍ ଭାବୁକ ପ୍ରବର ନୀଳ ମାଧୋଇ, ଭାବ ବୁଝ ଗୋ, ଭାବ ବୁଝ ତ, ଭାବ ବୁଝ ମୋହର ଭାବଗ୍ରାହୀ। ଭାବେ ଭାବେ ସୁନା ଦେଇଛେ ବୁଝେଇ, ଭାବେ ଭାବେ ସୁନା ଦେଇଛେ ବୁଝେଇ, ଭାବ ବୁଝ ଗୋ, ଭାବ ବୁଝ ତ, ଭାବ ବୁଝ ମୋର୍ ଭାବଗ୍ରାହୀ। ଜାନଲ କେଁ, ଯୁଗେ ଯୁଗେ ମୁଇଁ ତୁମର୍ ଆର୍ ତୁମେ ମୋର୍, ହେଥିର୍ ଲାଗି ଲକ୍ଷ୍ମୀ ନାରାୟଣ ରାମ ସୀତା ରାଧା କୃଷ୍ଣ ବୋଲି ରହିଛେ କଥା, ସବୁ ତମକେ ଖୋଲି କରି କହି ଦଉଛେଁ। ହେନ୍ତା କେଁ? ନାଇଁ ଫିଟବା ଗୋ, ନାହେଲେ କାଁ କରବୁ? ସବୁ ସାରି ଦେତି ବୋଲ। ଆର୍ ଗୁଟେ କଥା କହି ଦଉଛେଁ, ଯେନ୍ ମୁଇଁ ତମର ଅଇଁଠା ଖାଇଛେଁ, କାଣା ଭାବି କରି ଖାଇଛେଁ, ହେଟା ବୁଝେଇ କରି କହି ଦଉଛେଁ। ଆଗ ତୁମର ଧୁରା ଅମୃତ ମୋର୍ ସୁନା ଗୋ ଖାଇଛେଁ କୈବଲ୍ୟ ଭାବି। ସ୍ୱାମୀଙ୍କର ଅଇଁଠା ମହାପ୍ରସାଦ ଗୋ ସୁଲକ୍ଷଣୀ ପାରେ ବୁଝି। ତୁମର ଧୁରା ଅମୃତ ମୋର୍ ସୁନା ଗୋ ଖାଇଛେଁ କୈବଲ୍ୟ ଭାବି। ସ୍ୱାମୀଙ୍କର ଅଇଁଠା ମହାପ୍ରସାଦ ଗୋ ସୁଲକ୍ଷଣୀ ପାରେ ବୁଝି। ଭାବକେ ଖୋଜ ଭାବରେ ମଜ, ସ୍ୱଭାବ ରଖି ଅଭାବ ତେଜ। ଭାବକେ ଖୋଜ ଭାବରେ ମଜ, ସ୍ୱଭାବ ରଖି ଅଭାବ ତେଜ। ହେ ପ୍ରଭୁ, ଏ ମୋର୍ ଭାବୁକ ଶ୍ରୀରାମ ପଦ ଯୁଗଇ। ଏ ମୋର୍ ଭାବୁକ ଶ୍ରୀରାମ ପଦ ଯୁଗଇ, ଭାବ ବୁଝ ଗୋ, ଭାବ ବୁଝ ତ, ଭାବ ବୁଝ ମୋହର ଭାବଗ୍ରାହୀ। ଭାବେ ଭାବେ ସୁନା ଦେଲି ବୁଝେଇ, ଭାବେ ଭାବେ ସୁନା ଦେଲି ବୁଝେଇ, ଭାବ ବୁଝ ଗୋ, ଭାବ ବୁଝ ତ, ଭାବ ବୁଝ ମୋର୍ ଭାବଗ୍ରାହୀ। ତମର୍ ଯେନ୍ ମୁଇଁ ଅଇଁଠା ଖାଇଛେଁ, ତମେ ମୋର୍ ଭଗବାନ ବୋଲିକରି ଖାଇଛେଁ, ଆର୍ ମୁଇଁ ତୁମର୍ ଭକ୍ତ ବୋଲିକରି ଖାଇଛେଁ। ଆର୍ ଗୁଟେ ଆମର୍ ସେମାନେ ବୋଲିକରି ଖାଇଛେଁ। ମୋର୍ ଘାତା ବୋଲିକରି ଖାଇଛେଁ। ଏତ୍କି ବେଲ୍ ଯଦି ବୁଝି ଯାଇছি ତ ବୋଲେ ଯେ ସେଟା ଛୁଆ ବେଲେ ଯେ ନାଇଁ କେଁ, ହେତେ ବେଲର୍ କଥା। ସେ ଛୁଆ ବେଲେ ଯେନ୍ ଥିଲା, ହେତେ ବେଲର୍ କଥା କହୁଛେଁ। ଇହାଚିନୁ ସେ କଥା କହେବ ଯେ, ହେବା କେଁ? କାଁ ହେଲା ଯେ ନାଇଁ ହେତା? କେନ୍ତା କରି ହେବା? ର ତ, ଜଣକର୍ନୁ ତମେ 10 ଟଙ୍କିଟେ ଉଧାର ଆନିଛ। ସେ 10 ଟଙ୍କିଟା ଦେଇ ବି ଦେଲ। ସମିଆ ଆଇଲା ପଛେ ବି 2 ମାସ, 4 ମାସ, 10 ମାସ ଗଲେ ବି ନାଇଁ ବସେ, ଅମକା ତାର ଅସୁବିଧା ଥିଲା ଯେ ମନୁ 10 ଟଙ୍କିଟେ ନେଇଥିଲା, ବଲବେ କି ନି ଗୋ? ହେନ୍ତା କେଁ? ହଏ। ଯେ ସେଟା ସେତେବେଲର କଥା, ଇହାଛିନୁ କହେବ ଯେ ହେବା, ଇହାଦେ ତ ମୋର୍ ଶାଶ୍ ନନ୍ଦର ଘର୍। ହେଁ? ଯେ ସଖା ହୋ, ମାଇଁ ଘରକୁ କହ, ଆଜି ରାତିନ ଆମକେ ରଖି ପକ ବଲ। କହି ପକ ଟିକେ। ସତେ କେଁ? ହେଥିର୍ ଲାଗି ନାଇଁ କହବାର୍? ନାଇଁ ପୁରା ବୁଝୁଛ, ହଁ, ବୁଝୁଛ। ତମେ ବି କହିଦିଅ ମାମୁଁ, ତାପରେ ଫିରି ଯିବେ ତାକର ଘରକେ। ହେନ୍ତା ନାଇଁ ହେଇପାରେ ଗୋ ସୁନା। କେନ୍ତା? ତମେ ବି କହିଦିଅ। ଆଜକା ମୋର୍ ସଖା ନାଇଁ ଯାନ୍ ବୋଲି କରି କହିଦିଅ। କାଏଁ ହେଲା ଯେ ନାଇଁ ଯିବ? ତମେ ଯଦି ନାଇଁ ଯିବ, ହେ ଜହ୍ନ ମାମୁକେ କହେମି, ହେମାନେ ହେଲେ ଖେଦି ଲାଗବେ। ଜହ୍ନ ରେ, ଜହ୍ନ ରେ, ଜହ୍ନ ନାଇଁ ନ ମୋର୍ ମନରେ। ଜହ୍ନ ରେ, ଜହ୍ନ ରେ, ଜହ୍ନ ନାଇଁ ନ ମୋର୍ ମନରେ। ଫିରି ଯିବେ କହିଦେ ବେନୁ ପାନିକେ, ଫିରି ଯିବେ କହିଦେ ନୀଲମଣିକେ। ଜହ୍ନ ରେ, ଜହ୍ନ ରେ, ଜହ୍ନ ନାଇଁ ନ ମୋର୍ ମନରେ। ଜହ୍ନ ରେ, ଜହ୍ନ ରେ, ଜହ୍ନ ନାଇଁ ନ ମୋର୍ ମନରେ। ଫିରି ଯିବେ, ଫିରି ଯିବେ କହିଦେ ବେନୁ ପାନିକେ। ଫିରି ଯିବେ କହିଦେ ନୀଲମଣିକେ। ଇଟା ଶାଶୁ ନଣନ୍ଦର ଘର, ମତେ ଲାଗୁଛେ ଡର ଡର। ଇଟା ଶାଶୁ ନଣନ୍ଦର ଘର, ମତେ ଲାଗୁଛେ ଡର ଡର। ମୁଇଁ କଥା ଶୁନା ହେଇ ପାରେ ଗୋ ଘରେ, ଗୁସିଆ ନାଇଁ ନ ମୋର୍ ମା। ପର୍ କରି ପାରମି କେଁ ମୋର୍ ଗଲାର୍ ମାଲିକେ, ପର୍ କରି ପାରମି କେଁ ମୋର୍ ସାଙ୍ଗର୍ ଜୁଲିକେ, ପର୍ କରି ପାରମି କେଁ ମୋର୍ ଗଲାର୍ ମାଲିକେ, ପର୍ କରି ପାରମି କେଁ ମୋର୍ ସାଙ୍ଗର୍ ଜୁଲିକେ। ତମର୍ ଜାତକ୍ ଟିକେ କହେତ କେଁ ଗୋ ବାବୁ? ବାବୁ, ତମର୍ ଜାତକ୍ ଟିକେ କହେତ କେଁ ବୋଲଛେଁ। ମୋର୍ ଜାତକ୍ ନେ ତମର୍ କାଁ କାମ୍ ଗୋ? ତମର୍ ଜାତକ୍ ଯଦି କହେତ, ହଁ। ଏ ପିଲା ବିହା ହେବାର୍ ଲାଗି ମଲମଲେଇ ଯାଉଛନ୍, ତମର୍ ମା ବୁଆକେ କହେତେ ଜାତକ୍ ଟିକେ ଦେଖେ ବୋଲତି। ସତେ କେଁ? ହଏ, ତୁମର ଜାତକ ତ କହିଦିଅ ଗୋ, କାଲି ଜ୍ୟୋତିଷ ଘର ଯିମି, କାଲି ଜ୍ୟୋତିଷ ଘର ଯିମି। କେନ୍ ଗ୍ରହ ତୁମର ଅଭାବ ଅଛେ ଯେ ପାଞ୍ଜିଟେ ଯାଇ ଦେଖାମି ଗୋ ଶୁନ୍, ପାଞ୍ଜିଟେ ଯାଇ ଦେଖାମି। ତୁମର ଜାତକ ତ କହିଦିଅ ଗୋ, କାଲି ଜ୍ୟୋତିଷ ଘର ଯିମି, କାଲି ଜ୍ୟୋତିଷ ଘର ଯିମି। କେନ୍ ଗ୍ରହ ତୁମର ଅଭାବ ଅଛେ ଯେ ପାଞ୍ଜିଟେ ଯାଇ ଦେଖା। ସଖା, ତାହାକୁ ମୁଇଁ ଭଲ୍ ପାଉଛେଁ ବୋଲି ସଭେ ଜାନିଛନ୍। ଭଲ୍ ପାଇଛୁ। ମୋର୍ ଛାତିରେ ତାକର୍ ନାଁ ବି ଲେଖା ହେଇଛେ ସଖା। ଲଭ୍ କରବୁ, ଭଲ୍ ପାଇବୁ। ଆରେ ଭଲ୍ ପାଉଥିଲି ତତେ ମୁଇଁ, ଦେଖ ତ ଛାତିକେ ମୋର୍ ଚିରି। ଆରେ ତୋର୍ ନାଁ ଲେଖିଥିଲି ମୁଇଁ, ଦେଖ ତ ଛାତିକେ ମୋର୍ ଚିରି। ଆରେ ଭଲ୍ ପାଉଛେଁ ତତେ ବୋଲି କହୁଥିଲି ବୁଲି ବୁଲି। ଆରେ ତୋର୍ ନାଁ ଲେଖିଥିଲି ମୁଇଁ, ଦେଖ ତ ଛାତିକେ ମୋର୍ ଚିରି। ଭଲ୍ ପାଏବାର୍ ସଜା ଦେଲୁ ମତେ। ଭଲ୍ ପାଏବାର୍ ସଜା ଦେଲୁ ମତେ, ଦେଲୁ ମୋର୍ ପ୍ରେମ୍‌କେ ସୁଲି ହେ। କାହାର ଭୁଲେ ପଡ଼ି ସଜନୀ ଲୋ, ଗଲୁ ମତେ ଭୁଲି ହେ, ଗଲୁ ମତେ ଭୁଲି। ସଖା ହୋ, ଆର୍ ତୋର୍ ନାଁ ଲେଖିଥିଲି ମୁଇଁ, ଦେଖ ତ ଛାତିକେ ମୋର୍ ଚିରି। ଭଲ୍ ପାଉଛେଁ ତତେ ବୋଲି କହୁଥିଲି ବୁଲି ବୁଲି। ତୋର୍ ନାଁ ଲେଖିଥିଲି ମୁଇଁ, ଦେଖ ତ ଛାତିକେ ମୋର୍ ଚିରି। ଭଲ୍ ପାଉଛେଁ ତତେ ବୋଲି କହୁଥିଲି ବୁଲି ବୁଲି। ଭଲ୍ ପାଇବାର ସଜା ଦେଲୁ ମତେ। ଭଲ୍ ପାଇବାର ସଜା ଦେଲୁ ମତେ, ଦେଲୁ ମୋର୍ ପ୍ରେମକେ ସୁଲି ହେ। କାହାର ଭୁଲେ ପଡ଼ି ମତେ ଆଜି ଭୁଲି ଯାଉଛୁ ଶୁନ। ଏ କାହାର ଭୁଲେ ପଡ଼ି ସଜନୀ ଲୋ, ଗଲୁ ମତେ ଭୁଲି। ଏ କାହାର ଭୁଲେ ପଡ଼ି ସଜନୀ ଲୋ, ଗଲୁ ମତେ ଭୁଲି। ସଖା ହୋ, ପାଏନ୍ ଭାବି କରି ପହଁରି ଗଲି, ହେଲେ ହେଲା କାଏଁ ଭୁଲ୍? ଆର୍ ପାଏନ୍ ଭାବି କରି ପହଁରି ଗଲି, ହେଲେ ହେଲା କାଏଁ ଭୁଲ୍? ସରଗର୍ ତରାକେ ତୁଲି ଆନମି ଭାବି କରିଗଲି କେଡ଼େ ଭୁଲ୍। ଆର୍ ପାଏନ୍ ଭାବି କରି ପହଁରି ଗଲି, ହେଲେ ଥିଲା କାଏଁ ଭୁଲ୍? ସରଗର୍ ତରାକେ ତୁଲି ଆନମି ଭାବି କରିଗଲି କେଡ଼େ ଭୁଲ୍। ଆର୍ ତୁଇ କାଣା ଜାନୁ ଭାବ୍ ପିରତି। ଆର୍ ତୁଇ କାଣା ଜାନୁ ଭାବ୍ ପିରତି, ଦେଲୁ ମୋର୍ ପ୍ରେମକେ ସୁଲି ହେ। ଗଲୁ ମତେ ତୁଇ ଭୁଲି ହେ। ସଖା ହୋ, କାହାର ଭୁଲେ ପଡ଼ି ସଜନୀ ଲୋ, ଗଲୁ ମତେ ଭୁଲି। କାହାର ଭୁଲେ ପଡ଼ି ସଜନୀ ଲୋ, ଗଲୁ ମତେ ଭୁଲି। ହେ ନାନୀ, ମୁଇଁ ସେ କାହ୍ନୁର ବିନା ରହି ନାଇଁ ପାରେ। ସେ ଦୂତୀ ମକରା ହେଇଥିଲେ ଯେ ତାକେ ଆମେ କେନ୍ତି ଦେଲେ ବନି। ସେମାନେ ଆମର୍ ମନର୍ କଥା ବୁଝି ପାରସନ୍। ସେମାନର୍ ନିକେ ଯାଉଁ ଯିମା। ତାହାକୁ ଟିକେ ଆମର୍ ମନର୍ କଥା କହେମୁ। ସେମାନେ ଆମର୍ ମନର୍ କଥା ବୁଝି ପାରବେ। ନନୀ ଲୋ, ସେ ଦୂତୀ ମକରାର ଘର୍ କେତେ ଦୂରେ ଅଛେ ବୋଲୁଛେ? ଇଟା କାଁଜେ ଲୋ? ଏ ମକରା, ମକରା ଲୋ। ହେ ମକରା। ଯାଉନ ନନୀ ଟିକେ, ସେ ମକରାକେ ଟିକେ ବୁଝେଇ କରି ଆନବ। ଯା ମୋର୍ ଧନ। ଏ ମକର, ତମେ କାଁ ହେଲା ଯେ ମତେ ଏନ୍ତା ଗୁଲଗୁଲା କରୁଛ ବୋଲଛେ? ମକର ଲୋ, ହେ ମକର, ଆସ ନ ମକର, ମୋର୍ ଗୁଲଗୁଲା ତମକେ ଦେଖା ନାଇଁ। ତତେ ଇ ବାଲିଗଦାରେ ଚାପବି ଆଗୋ, ମରବୁ। ହେ ମକର, ବୁଝିଯ ମକର, ତମକେ ମୁଡ଼ିଆ ମାରୁଛେଁ, ତମକେ ଗୋଡ଼ ଧରୁଛେଁ। ତୁଇ ମରିଗଲେ ଗଲା ନାଇଁ ଯାଏ ଗୋ। ମୁଇଁ ଯେନ୍ ଯାଇଥିଲି, ମତେ କାଁ ବଏଲୁ, କାଁ ବଏଲୁ? ସେ କାହ୍ନୁର ବିନା ମୁଇଁ ମରିଯିମି ମକର। ଯା ମରି ଯା, ଯା ମରି ଯା। ମତେ ସେ କାହ୍ନୁକେ ଟିକେ ଆନିଦିଅ। ହେ ଗୋ ମାମା, ମତେ କାଁ ଦେଖୁଛ ଗୋ ମା, ମତେ ମରି ଯା ବୋଲୁଛ। ହେ ମକର, ବୁଝ। ଏ ଦୂତୀ, ତୁଇ ଏନ୍ତାଟା ସେନ୍ତାଟା ବୋଲୁଥିଲୁ ଗୋ। ଗା। ହେ ମକର, ମତେ ଆନି ଦେ ସେ ମନ ଗୋ। ଯା ମରି ଯା। କାଁ ହେଲା ଯେ ନାଇଁ ବୁଝ? ସେ ପିଲାନିକେ ଟିକେ ନେଇଦିଅ। ମୁଇଁ କିଛି ନାଇଁ କରେ, କିଛି ନାଇଁ କରେ ମକର। ଖାଲି ଟିକେ ଦେଖିମି, ଟିକେ ଦେଖିମି ଖାଲି। ତୋତେ ସେଲଫିଟା କାଢ଼ିକି ଆନିଦେବି, ହେ ୟୁଟ୍ୟୁବ ବାଲା ମାନଙ୍କନୁ ମୋବାଇଲ ମାଗିକି ରହ। ହେ ମକର, ତମକେ ଗୋଡ଼ ଧରୁଛେଁ। ମତେ ଆନି ଦେ ସେ ମନ ଗୋର ଲୋ ଦୂତୀ, ଧରୁଛି କର ମକର ଲକ୍ଷେ ଜୁହାର। ମର ନେ ମର। ହେ ମୋର୍, ମୁଇଁ ମରିଗଲେ ତମକେ ଭଲ୍ ଲାଗବା? ହେ ଗୋ, ମୋର୍ ଛୁଆ ପିଲା ପୁଷବି ରେ ମା, ତୁଇ ଚାଲ ବାବୁ କହିଛ ବଏଲି ଯେ, ହଁ ବଏଲୁ, ହଁ ବଏଲୁ। ହେତେବେଲେ ମୁଇଁ ଜାନି ନାଇଁ ପାରୁଥାଇ ମକର। ମତେ ଆନି ଦେ ସେ ମନ ଗୋର, ମତେ ଆନି ଦେ ସେ ମନ ଗୋର ଲୋ ଦୂତୀ, ଧରୁଛି କର ମକର ଲକ୍ଷେ ଜୁହାର। ଇଏ ଦେବା କି ଖାଲି ଦେଖାଉଛେ ଗୋ? ତୁଇ ବିହା ଦୁହି କରବୁ କି ଖାଲି ଦେଖା? ନେବ ବୋଲୁଛେ ମକର। କେତେବେଲେ? ଇନୁ ଯାଇ ସାଇଲେ? ଇଏ ବୁଆ, ହେ ତ ନିନି ତାହେଲେ ଦେ। ଏ ଯିମା, ଚାଲ ଦୁକାନ ଖୁଲମା। ଆ, ଚାଲ। ଏ ମକର, ବେଶୀ ନି କର ନ। ସେ ପିଲାନିକେ ଯ ମକର, ହଁ। ତମର ଗୋଡ଼ ଧରୁଛେ। ଆର୍ କଲବଲ ନାଇଁ ହନ। ହଁ, ହଁ। ଆ ଗୋ, ଆ। ଆ କଲବଲ ନାଇଁ ହ। ଏ ବାବୁ, ତୋର ମାଇ ମରିଯିବା ତତେ ନାଇଁ ଦେଖିଲେ। ମୁଇଁ ନାଇଁ ଯାଏଁ ଗୋ ଧନ। ନାଇଁ ଯାଏଁ ବୋଲଛୁ କାଁ? ବାବା ହେଲେ ନ ହେ। ର ରେ ଗଜା ବସ୍ୟା। ହେ ଗଜମନି ହାରଟା ଦେବେ ଯେ ପିଇବୁ ବନ୍ଧା ବନ୍ଧି କରିକିନା। ଏ ବା। ଏ ମକର, ସେ କାହ୍ନୁକେ ଆନଲ? ଆନିଛ। ତମେ ଆନିଛ ମକର, ତମେ ଆନିଛ। ଯା ଲାଗି ଯା, ଯା ଲାଗି ଯା, ଯା ଲାଗି ଯା। ଏ ବାବୁ ସାଙ୍ଗେ କେନ୍ତା ହଉଛନ୍, ଆମେ ବି ହେମା। ଆଗୋ ସମସ୍ତ ଉତ୍ତର ଶୁଣିନ ରାଧିକା। ମୌନ ହୋଇ ରହିଲେ। ଆରେ ଭିତରକୁ କୃଷ୍ଣ ଗମନ କରିଣ ଗୋ। ମାଇ ମୋ ରାଧିକା କଲେ ଗୋ ସିଲେ। ସେ ବାବୁ କାହିଁ ଗଲେ ଯେ? ବାବୁ ନା କାଏଁ ନା କି? ଆସ, ଆସ, ଆସ। ବାଉଁଶ ଗୋ, ଆର୍ ବାଉଁଶରେ ମାଉରସ। ଆର୍ ବାଉଁଶ, ଆର୍ ବାଉଁଶ, ଆର୍ ବାଉଁଶ ଲେ ମାଉରସ। ଆମର ବାବୁ କେନେ ଅଛ? ଆସ, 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 ଆସ। ଆମର ବାବୁ କେନେ ଅଛ? ଆସ ଗୋ, ଆର୍ ବାଉଁଶ ଲେ ମାଉରସ। ଆର୍ ବାଉଁଶ, ଆର୍ ବାଉଁଶ, ଆର୍ ବାଉଁଶ, ଆର୍ ବାଉଁଶ ଲେ ମାଉରସ। ଆରେ ଆହା ମୋର ଉଦିଆ ବେଲ। ପକାଲା ଡୋଲାକେ କେନୁ ଧରି କରି ଆଇଲ ବୋଲଛେ। ଆଏଲା ଗଲା ବାଇଗନ ପଲା, ଛେଲ୍ ଖାଇଦେଲେ ଗଲା। ଇତାର ନେଇ ଗଲା କି ସେତାର ବି ନେଇ ଗଲା କି କାହାରିକର ବି ନେଇ ଗଲା। ଆରେ ଆହା ମୋର ଉଦିଆ ବେଲ। ଚଲମଲ ତୋରି ଚେହେରା ଛାତି ଚଲୁଛେ ରେଲ। ଆର୍ ମୋହନଟା ମୋର୍ କଲବଲ। ଆର୍ ଆଖି ସାଙ୍ଗେ ଆଖି ମିଶେଇ ଯେବେ କରୁଛୁ ଗେଲ, ହେ ମତେ କରୁଛେ ରେ ପାଗଲ, ହେ ମତେ କରୁଛେ ରେ ପାଗଲ। ହେ ତୁମର ଶ୍ୟାମ୍ପୁ ଲଗା ମୁକୁଲା ବାଲେ, ଲାଲ ଗୋଲାପ ଫୁଲ। ତୁମର ଶ୍ୟାମ୍ପୁ ଲଗା ମୁକୁଲା ବାଲେ, ଲାଲ ଗୋଲାପ ଫୁଲ। ଆର୍ ବୟସ 16-17, ଆର୍ ମନଟା ତୋର କଲବଲ, ଆର୍ ମତେ ଦେଖି କରି ଧନ ତୁମେ ହେଲ ପାଗଲ। ହେ ମତେ କରୁଛେ ରେ ଘାୟଲ, ହେ ମତେ କରୁଛେ ରେ ଘାୟଲ। ହେ ତୁମର ଶ୍ୟାମ୍ପୁ ଲଗା ମୁକୁଲା ବାଲେ, ଲାଲ ଗୋଲାପ ଫୁଲ। ତୁମର ଶ୍ୟାମ୍ପୁ ଲଗା ମୁକୁଲା ବାଲେ, ଲାଲ ଗୋଲାପ ଫୁଲ। ଯେ ସଖା ହୋ, ବାବୁର ମା ବାପା ଆଇଲେ ତ? ଆର୍ କେ କେ ଅଛନ୍? ତାକର ଅଜା ଆଇ ନାଇଁ ନ ଭାଇ? ଅଛନ୍? ଆମର ବାବୁର ଅଜା ଆଇ କେନେ ଅଛ? ଏ ବାଗୋ। ଏ ତୁମେ ଜଲଦି ଜଲଦି ଷ୍ଟେଜକେ ଆସ ଗୋ। ଆର୍ ବାଉଁଶ ଲେ ମାଉରସ। ଆର୍ ବାଉଁଶ, ଆର୍ ବାଉଁଶ, ଆର୍ ବାଉଁଶ ଲେ ମାଉରସ। ଏ ହାତେ ଧରି ଟଙ୍କା 3500। ଏ ହାତେ ଧରି ଟଙ୍କା 3500 ଗୋ, ଆର୍ ବାଉଁଶ ଲେ ମାଉରସ। ଆର୍ ବାଉଁଶ, ଆର୍ ବାଉଁଶ, ଆର୍ ବାଉଁଶ, ଆର୍ ବାଉଁଶ ଲେ ମାଉରସ। ଯେ ସଖା ହୋ। ବାବୁକେ ଦେଇଦିଅ, ତାକର ମା ବାପାକେ, ତାମାନେ ଧରବେ, ଆଶୀର୍ବାଦଟେ ଦେଇଦେମା, ଟାଇମ୍ ବି ହେଲା। ନାଇଁ, ନାଇଁ, ତାକର ମା ବାପା ଧରନ୍। ମା ବାପା ଧରଲେ ଆଶୀର୍ବାଦ ବହୁତ ବଢ଼ିଆ ହେସି। ପାସ୍କେ ଟିକେ ଆସ ଏନିକେ। ମା ମାତୃଶକ୍ତି, ମା ଜଗତ ଜନନୀ ଏହି ଶିଶୁର ମଙ୍ଗଳ କରନ୍ତୁ, ବଲ ଆନନ୍ଦେ ଏକବାର। ହରି ବୋଲ। ତାର ଚଲା ପଥରେ ପୁଷ୍ପ ବୃଷ୍ଟି ହଉ, ବଲ ଆନନ୍ଦେ ଏକବାର। ହରି ବୋଲ। ତାର ସବୁ ଦୁଃଖ କଷ୍ଟକୁ ମା ମାତୃଶକ୍ତି, ମା ଜଗତ ଜନନୀ ପ୍ରଭୁ ରାଧାକୃଷ୍ଣ ସ୍ୱାମୀ ଦୂର କରନ୍ତୁ, ବଲ ଆନନ୍ଦେ ଏକବାର। ହରି ବୋଲ। ତାର ମୁହେଁ ସଦା ସର୍ବଦା ଏନ୍ତା ହସିଟେ ଫୁଟୁଥାଉ, ବଲ ଆନନ୍ଦେ ଏକବାର। ହରି ବୋଲ। ବଡ଼େ କରି ବିଦ୍ୟା ବୁଦ୍ଧି କ୍ଷେତ୍ରରେ ବହୁତ ଆଗକୁ ଯାଉ, ବଲ ଆନନ୍ଦେ ଏକବାର। ହରି ବୋଲ। ସଖା ହୋ, ବଢ଼େଇ କରି ଜ୍ଞାନୀ ଗୁଣୀ ପଣ୍ଡିତ ପଟେ ହୋ, ବଲ ଆନନ୍ଦେ ଏକବାର। ହରି ବୋଲ। ତାର ମା ବାପାର ନାଁ ରଖୁ, ତାର ଅଜା ଆଇର ନାଁ ରଖୁ, ଇ ଗାଁ ନାଁ ରଖୁ, ବଲ ଆନନ୍ଦେ ଏକବାର। ହରି ବୋଲ। ଏବଂ ବଢ଼େଇ କରି କିଛି ଚାକରି ନକରିଟେ କରୁ, ବଲ ଆନନ୍ଦେ ଏକବାର। ହରି ବୋଲ। ଆହୁର ବାରେ। ହରି ବୋଲ। ଆହୁର ବାରେ। ହରି ବୋଲ। ଜୟ ମା ମାତୃଶକ୍ତି କି। ଜୟ। ଜୟ ମା ମାତୃଶକ୍ତି କି। ଜୟ। ଜୟ ମା ମାତୃଶକ୍ତି କି।